ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। ତ ଯେନ୍ତା କି ଆମର୍ ଭିଉଅର୍ସ ମାନକର୍ କମେଣ୍ଟ ଥିଲା କି ଆମର୍ ଦିଲଖୁଶ ମେଲୋଡ଼ିର ଇଣ୍ଟରଭ୍ୟୁ ପଡ଼କାଷ୍ଟ ଆନବାର୍ ଲାଗି। ତ ଆମେ ଫିଲହାଲ ଆସି ସାରିଛୁଁ ଜୁନାଗଡ଼ର ମାଟିଗାଁ, ଯେନେ କି ଦାଦାର ତାକର୍ ଘର୍ ଅଛେ, ତାକର୍ ସେଟଅପ୍ ଅଛେ। ତ ଚାଲୋ ଦେଖମା, ଦାଦାରକେ ମିଟ୍ କର୍ମା, ଆଉ ତାକର୍ ଷ୍ଟ୍ରଗଲ୍ କାଣା ଅଛେ, କେନ୍ତି କିନା ସେ ଇ ମୁକାମ ଆଚିଭ୍ କଲେ, ଆଉ କେନ୍ତି କାଣା ତାକର୍ ଇ ବିଜନେସ୍ ଲାଇନ୍‌କେ ଆସ୍ଲେ, ତାକର୍ ମାଇଣ୍ଡ ହେଲା, ସବୁ କିଛି ଡିଟେଲ୍ସ ଜାନମା। ଇଟା ଅଛେ ଦାଦାର ଘର୍, ଦେଖିପାରବ, ତାକର୍ ସେଟଅପ୍ ଇଟା ପଛଆଡ଼େ ଅଛେ। ତ ଇଛନ୍ ବର୍ଷା ସିଜନ୍ ଷ୍ଟାର୍ଟ ଅଛେ, ସେଥିର୍ଲାଗି ଢାକି ଢୁକା ଦେଇଛନ୍। ଅପକମିଂ ଗଣେଶ ପୂଜାର ତାକର୍ ତାମାନେ ପ୍ରୋଗ୍ରାମ୍ ଷ୍ଟାର୍ଟ ହେ, ସେ ଟାଇମ୍‌ରେ ବି ଆର୍ କିଛି ଯେନ୍ ନୂଆ ନୂଆ ଅପଡେଟ୍ ଅଛେ, ସେଟା ବି ଆପଣ ଭିଡ଼ିଓରେ ଦେଖିପାରବ। ତ ଚାલો ଆଗକେ ବନି ରହ, ଚ୍ୟାନେଲ୍‌ରେ ନୂଆ ଅଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କରବାରଟା ନାଇଁ ଭୁଲବ, ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖ। ତ ଯେନ୍ତା କି ଆପଣମାନେ କମେଣ୍ଟ କରୁଥିଲେ କି ଦିଲଖୁଶ ମେଲୋଡ଼ିର ଇଣ୍ଟରଭ୍ୟୁ ପଡ଼କାଷ୍ଟ ଆନ ବୋଲି କରି, ତ ଫାଇନାଲି ଆମେ ଜୁନାଗଡ଼ ମାଟିଗାଁ, ଯେନ୍ଟା କି ଦାଦାର ଘର୍ ହେ, ତ ସେନିକେ ଆସି ସାରଲୁ ନା, ଆମର୍ ପାଖେ ଦାଦା ମੌଜୁଦ ଅଛନ୍। ତ ଚାଲ ଦାଦାଙ୍କର ତାକର୍ ଷ୍ଟ୍ରଗଲ୍ କେନ୍ତି ଥିଲା, କେନ୍ତି କିନା ତାକର୍ ଜର୍ଣ୍ଣି ଥିଲା, ଆଉ କେନ୍ତି କିନା ତାକର୍ ନାଁ ଏବେ ଏତେ ଅଛେ, କେନ୍ତି କିନା ସେମାନେ ଏତ୍କି ମୁକାମକେ ହାସିଲ କଲେ, ସବୁ କିଛି ଭିଡ଼ିଓରେ ଜାନମା ଆଉ ଦାଦାନୁ ସବୁ ଶୁନମା। ଦାଦା, ଆମର୍ ଚ୍ୟାନେଲ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ନମସ୍କାର। ନମସ୍କାର ଭାଇ। ତ ଦାଦା, ଆପଣଙ୍କର ଇଣ୍ଟ୍ରୋଡକ୍ସନ୍ ଟିକେ ଦେବେ, ଆପଣଙ୍କର ନାଁ, ଗାଁ, ପରିଚୟ ଆଉ ଆପଣଙ୍କର ସେଟଅପ୍‌ର ନାଁ କାଣା? ମୋର୍ ନାଁ ହଉଛେ ଅଭିମନ୍ୟୁ ସୁନାନୀ, ଆଉ ମୋର୍ ଗାଁ ହଉଛେ ମାଟିଗାଁ। ଆଉ ମୋର୍ ଟିମ୍‌ର ନାଁ ହଉଛେ ଦିଲଖୁଶ ମେଲୋଡ଼ି। ଆଉ ଆପଣମାନେ ଆସିଥିବାରୁ ଯେନ୍ଟାକି ଇଣ୍ଟ୍ରୋଡ୍ୟୁସ୍ ନେବାର୍ ଲାଗି ଆସିଛନ୍, ବହୁତ ବହୁତ ଧନ୍ୟବାଦ। Thank you. ଆଉ ଯେତେ ଭାଇମାନେ ଦେଖିବେ ବି, ସମସ୍ତଙ୍କୁ ଆମେ ଡିସ୍କସ୍ କରମୁ କେନ୍ତା କାଣା ହେଲା ଆଉ କେନ୍ତା କରି ଦିଲଖୁଶ ହେଲା, କେନ୍ଥିର୍ ଲାଗି ହେଲା, ଆଉ କେନ୍ତା ଗୋଟେ ଆମର ଗୋଟେ କାଣା ଏମ୍ ଥିଲା, କେନ୍ତା କାଣା ହେଲା, ସେ ବିଷୟରେ ଡିସ୍କସ୍ କରମା। ତ ଦା, ଇ ବିଜନେସ୍‌କେ ଆପଣ ଆସବାର ଆଗରୁ, ଇ ଆମର ମେଲୋଡ଼ି ବିଜନେସ୍‌କେ, ତାର ଆଗରୁ ଆପଣ ବୋଲେ କାଣା କରୁଥିଲେ? ମୋର୍ ଆଗରୁ ପଢ଼ାପଢ଼ି ଥିଲା ଆଉ ମୁଇଁ ମୋର୍ ହଉଛେ +2 ସରିଲା, ତାପରେ ବିଏ ଆଡମିସନ୍ କଲି। ହଁ, ହଁ। ସରିଲା ପରେ ମୁଇଁ ସେକେଣ୍ଡ ଇୟର କଲି, ତାପରେ ହେନ୍ତା ତାପରେ ପଢ଼ାପଢ଼ି, ଘରର ଫାଇନାନ୍ସ ବି, ବହୁତ ଗରିବ ଘର ମୁଇଁ ବି, ବେଶୀ ମହାଜନ ନାଇଁ ସେ, ମୋର୍ ବାପା ମା ବି। ଆଉ +2 ସରିଲା ପରେ +3 ଆଡମିସନ୍ କଲି, ସେକେଣ୍ଡ ଇୟର ଏକ୍ଜାମ୍ ନାଇଁ ଦେଇନା। ହଁ। ସେ ଭିତରେ ମତେ ଫାଇନାନ୍ସ ପ୍ରୋବ୍ଲେମ୍, ଘରର ପ୍ରୋବ୍ଲେମ୍ ହେଲା କି ମ୍ୟାରେଜ୍ କରିଦେଲେ। ହଁ, ହଁ। ମ୍ୟାରେଜ୍ କଲା ପରେ ମୁଇଁ ଗୋଟେ ବିଜନେସ୍ ଚଲାଲି। ହଁ, ହଁ ଦା। ଫ୍ୟାନ୍ସି ଷ୍ଟୋର୍ ଗୋଟେ। ହଁ, ହଁ। ଫ୍ୟାନ୍ସି ଷ୍ଟୋର୍ ଗୋଟେ ମୁଇଁ ବିଜନେସ୍ ଚଲାଲି, ତାର ଭିତରେ ନେ, ଏନ୍ତା ତ ଆସ୍ତେ ଆସ୍ତେ ପରିବାର ଚାଲଲା ବେଳ ତ ମୋର୍ ଝିଅ ଗୋଟେ ବି ହେଲା। ହଁ। ଫାର୍ଷ୍ଟ ଟାଇମ୍, ସେ ହଉଛେ ନେହା ଏ। ହଁ। ତାର ଭିତରେ ନେ ମୋର୍ ତିନିଟା ପୁଅ ଝିଅ। ହଁ। ମୋର୍ ଦୁଇଟା ଝିଅ ଆଉ ଗୋଟେ ପୁଅ। ଦୁଇଟା ଝିଅକେ ମୁଇଁ ପ୍ରଗତି କଲେଜରେ, ସ୍କୁଲରେ ଛାଡ଼ିଛେଁ। ଆଉ ଗୋଟେ ସାଇନାନ୍ସ କିଡ୍ସରେ ଅଛନ୍, ପଢୁଛେ ସେ ବାବୁ, ଛୋଟ ବାବୁ। ତ ଇ ବିଜନେସଟା ତାମାନେ ଷ୍ଟାର୍ଟିଂ ବୋଲେ ଇ ମେଲୋଡ଼ି ବିଜନେସକେ କରବାର୍ ଲାଗି କେନ୍ତା ଆପଣଙ୍କର ମାଇଣ୍ଡକେ ଆସଲା ଇ ବଜା ଲାଇନ୍‌କେ? ଇଟା ତ କହବାକେ ଗଲେ ବହୁତ ଇଟା ଟିକେ ଇଟା ଏ କାହାଣୀ ବଲବାର କଥା। ହଁ ଦା, ହଁ। ଆଉ ଯେତେବେଳେ ମୁଇଁ ମ୍ୟାରେଜ୍ କଲି, ହଁ ଦା, ହଁ। ସେତେବେଳେ ମୋର୍ ବାପା ଆଗରୁ ବଜଉଥିଲେ। ହଁ, ହଁ। ସବେ ଜାଣିଥିବେ ଆମର କୁମ୍ପଡ଼ା ମାଟିଗାଁ ବୋଲି ଗୋଟେ ଏଇଟା ଥିଲା, ଆଉ ବଜଉଥିଲେ, ଆଉ ସେ ଭିତରେ ନେ ବାପା ଲିସାନ ବଜଉଥିଲେ। ଆଉ ହେନ୍ତା ଗୋଟେ ମୟୂରୀ ଟିମ୍ ଗୋଟେ ବହୁତ ଫେମସ୍ ଥିଲା। ରେଡିଓ ଫେଡିଓ, ଟିଭି ଫିଭିରେ ବି ବହୁତ ପ୍ରଚାର କରିଛନ୍। ଆମର ଉତ୍ସବ ଫୁତ୍ସବ ପ୍ରୋଗ୍ରାମ ବଲାଙ୍ଗୀର ଫଲାଙ୍ଗୀର, ସମ୍ବଲପୁର, ଭୁବନେଶ୍ୱର ତକ୍ ବି ଯାଇଛନ୍ ମୋର୍ ବାପା। ଆଉ ସେ ଭିତରେ ନେ ମୋର୍ ମ୍ୟାରେଜ୍ 2010ରେ ହେଲା। ହଁ। 10ରେ ହେଲା ଭିତରେ ନେ ବାପା ସେହି ଟିମ୍‌କେ ହିଁ ଆଡଭାନ୍ସ ଦେଇଥିଲେ, ହଁ, ଯେ ମୋର୍ ବାହା କରବା ଲାଗି। ବରାତି। ହଏ। ହଁ। ତ ଆଗେ କାଁ ହୁଏ କି ଚାର୍ ପାଞ୍ଚଟା ଯାଇକରି ପ୍ରୋଗ୍ରାମ କଲ। ହଁ, ହଁ। ଇମାନେ ଆଠ ଦଶ ଲୋକ ଥିଲେ। ହଁ। ଡବଲ କଲ୍ ସେ ଦିନେ ରଖିଦେଇଥିଲେ। ରଖିଦେଇଛନ୍ ଡବଲ। ହଏ। ତ ସେ ଦିନେ ଡବଲ ରଖିଦେଲା ଭିତରେ ନେ କେନ୍ତା କରି କାଣା ତାଙ୍କର ଗୋଟେ ମିସଅଣ୍ଡରଷ୍ଟାଣ୍ଡିଂ ହେଇଗଲା ବୋଲି ଡରି ଗଲେ କି କେନ୍ତା କାଣା ହେଲା, ତ ନାଇଁ ଆସି ନା ମୋର୍ ପ୍ରୋଗ୍ରାମ ନେ, ମୋର୍ ବିହା ଦିନେ। ହଁ, ହଁ। ବହୁତ ପୁରା ଅସୁବିଧା ହେଇଗଲା। ଅସୁବିଧା। ତାପରେ ଘରେ ବି କନ୍ଦା କୁଟା ହେଇଗଲେ। ହଁ। ବଜା ଠକି ଦେଲା ଏନ୍ତା ସେନ୍ତା ବୋଲିକରି। ତାପରେ ଯେନ୍ ପୂଜା କାମ ନାଇଁ କରସନ୍ କେ, ଦେଇ ଗଂସି ଯାସନ୍ ଯେ। ହଁ ଦା। ସେ ଦେଇ ଗଂସି ଯାସନ୍ ଯେ ସେ ଭିତରେ ନେ ବିନା ବଜାରେ ଆମେ ଦେଇ ଗଂସି ଗଲେ। ହଁ। ମୋର୍ ମା ବାପା ସବୁ କାନ୍ଦି କୁନ୍ଦା କଲେ। ହଁ। ତାପରେ ହଁ, ଘରେ ବଜା ଥାଇକିନା ମତେ ବୋଲେ ଘରେ ଦୁଃଖ ହେଇଗଲା ପୁରା। ହଁ, ବଜା ଯେହେତୁ ନି କଲେ ତ ଟିକେ ଇଟା ଲାଗବା ନା, ବିହାଘର ଗୁଟେ। ବିହାର ତ ମେନ୍ ବଜା ଜାଣୁଛନ୍ ଆପଣ ମାନେ, ସମସ୍ତେ ବି ଜାଣିଛନ୍। ବିନା ବଜା ଥି ନି ହେ କାମ ଦିଏ। ନାଇଁ କାମ ଦିଏ। ତ ସେ ଟାଇମ୍‌ରେ ଏନ୍ତା ମନ ଦୁଃଖ ଟିକେ ଥିଲା ବୋଲ ତ। ହଁ, ହଁ। ତାପରେ ସେ ଦିନୁ ହିଁ ମୋର ଗୋଟେ ଚ୍ୟାଲେଞ୍ଜ ଆସଲା। ହଁ। ଯେ ମତେ ବଜା ପାର୍ଟି ମୋର ବାପା ମାନେ ବଜଉଥିଲେ ଠକଲେ। ହଁ। ଆଉ ମୁଇଁ ଏନ୍ତା ବଜା ପାର୍ଟି ଟେ ଖୁଲମି ଯେ ସମସ୍ତଙ୍କୁ ନେଇ ଠକେ ଆର୍ ଭଲ୍ କାମ କରମି, ସହି ସଲାମତ ଭଲ୍ ଟିମ୍ ଗୋଟେ ହେଇ। ଆଉ ଲୋକର ସେବା କରମି। ସେବା, ହଁ। ଆକ୍ଚୁଆଲି କଳାକାର ମାନକେ କେବେ ପାଉଣା ଦେଇକିନା ସକ୍ସେସ ନାଇଁ ସେ କି କିଣି ନାଇଁ ହେଇଛେ କି ସେ କଳାକାରର ତାର ଯେତ୍କି ପାଏସନ୍, ହଁ, ସେତ୍କି ସେଇଟା ନାଇଁ ସେ। କଳାକାରକେ ଅଡିଏନ୍ସ ହିଁ ଦରକାର, ତାଲି ହିଁ ଦରକାର, ହଁ, ଉତ୍ସାହିତ ହିଁ ଦରକାର। ହଁ, ସେ ଜିନିଷ କେବେ କିଛି ନି କାମ ଦିଏ। ପାଉଣା ଦେଇକରି କି ସକ୍ସେସ ନାଇଁ ହେଇଛେ କି ଏତ୍କି କି ସେତ୍କି ଦେଇକରି କଲି ବୋଲବାଟା ନାଇଁ ସେ। ତ ସେ ଭିତରେ ନେ ତାମାନେ ସେନକୁ ତାମାନେ ଆପଣଙ୍କର ମାଇଣ୍ଡରେ ଆସଲା, ସେନୁ ଏକା ତାମାନେ ବଜାର ଏନିକି ଆସିବି ବୋଲିକିରି ଭାବିଲେ। ତ ହେଲେ ବି ତାପରେ କେନ୍ ଇୟରରୁ ଇ ତାମାନେ ଷ୍ଟାର୍ଟ କଲେ ଆପଣଙ୍କର? ଆକ୍ଚୁଆଲି ଦେଖ, ବଜା ପାର୍ଟି ଖୁଲବି ସିନା ବୋଲିଦେଲି, ହଁ, ହଁ। ବଟ୍ ଗୋଟେ ଲୋକ ସେତେବେଳେ ମାଇଣ୍ଡ ବି ହେତ୍କି ମ୍ୟାଚୁର ନାଇଁ ଥି। ହଁ, ହଁ। ତ ସେତେବେଳେ ଫାଷ୍ଟ ଫାଷ୍ଟ ମ୍ୟାରେଜ କରିଛେ, ମୁଇଁ ତ ହେତେ ବୁଦ୍ଧି ବି ନାଇଁ, ମୁଇଁ ତ ପ୍ରାୟ ହେ 22-23 ବର୍ଷ ହିଁ ମୁଇଁ ମ୍ୟାରେଜ କରିଛେ। ତା ଭିତରେ ନେ ଏନ୍ତା ଗୁଟେ ଲିମ୍ ଗଛ ତଲେ ନେ। ହଁ, ହଁ ଦା। ଏନ୍ତା ତାସ୍ ଖେଲୁଥିଲେ। ହଁ, ହଁ। ତାସ୍ ଖେଲ, ମୁଇଁ ତ ଜୁଆ ନାଇଁ ଖେଲେ କି ଆଜି ତକ୍ ବି ପୁଡ଼ିଆ ପୁଡ଼ି କି କିଛି ହେନ୍ତା କିଛି ଅଭ୍ୟାସ ନାଇଁ ନା। ସେ ଭିତରେ ନେ ଖେଲଲା ଭିତରେ ନେ ଆମେ ପାଖର ମୋର ଚାରି ଜଣ ଆମେ କଥା ହେଲୁ। ପରଶୁ ମାମୁଁ ବୋଲବା ଗୋଟେ ଜଣେ। ହଁ, ହଁ। ଆଉ ସୁରେନ୍ଦ୍ର ବାବା ଗୋଟେ, ଯେନ୍ତା କି ଏବେ ବିନ୍ଦାସ ମେଲୋଡି ଖୋଲିଛନ୍। ହଁ। ଆଉ ଗୋଟେ ଆମର ନୂରପ ବାବା। ହଁ। ବହୁତ ଭଲ୍ ଭଲ୍ କଳାକାର ଗୋଟେ, ବହୁତ ବିଖ୍ୟାତ ବି ସେ, ଅଲ୍ ଟାଇପର କଳାକାର ଗୋଟେ, ଅର୍ଗାନ ପ୍ୟାଡ୍ ଠାରୁ ଆରମ୍ଭ କରି ଢୋଲ, ଲିସନ, ତାସା ସବୁ ବଜେଇ ପାରସନ୍ ସେ। ସେମାନଙ୍କର ନେଇକିନା ଠିକ୍ ଅଛେ, ହେନ୍ତା କଥାବାର୍ତ୍ତା ହେଲୁ। କଥାବାର୍ତ୍ତା ହେଲା ଭିତରେ ନେ କେନ୍ତା କାଣା କର୍ମୁ ବୋଇଲା କି ଠିକ୍ ଅଛେ, ବଜା ପାର୍ଟି ଗୋଟେ ଖୁଲମା ହେନ୍ତା ହେଲେ ବୋଇଲେ। ତ ବଜା ପାର୍ଟି ଖୁଲନୁ, ବଟ୍ ସେ ନାଁଟା କେନ୍ତା କାଣା ହେବା ସେଟା ଡିସ୍କସ୍ ନାଇଁ ହେଇତେ, ବଜା ପାର୍ଟି, ବଜା ପାର୍ଟି ଚାଲିଛେ। ହଁ, ହଁ। ତ ତା ଭିତରେ ନେ ମୁଇଁ ତ ପଙ୍ଗାରୁ ଷ୍ଟାର୍ଟ କରିଛୁ ଆମେ। ହଁ, ହଁ। ଦୁଇଟା ଲିସନ, ହଁ, ଗୁଟେ ତାସା, ଆଉ ଝାଞ୍ଜ ଗୁଟେ, ଆଉ ଝୁମକା ଗୁଟେ, ଝୁମକା। ଆଉ କେସିଓ ଗୁଟେ। ତାଲ ବି ହେତେବେଲେ ନାଇଁ ଚାଲୁଥେ। ସେ ତାମାନେ ଏଇଟା ଷ୍ଟାର୍ଟିଂ ପ୍ରୋଗ୍ରାମ ନା? Starting programme. Starting programme ପୁରା ପହଲା ପ୍ରୋଗ୍ରାମ କେନେ କରିଥିଲେ ଦା ଏଇଟା ଆପଣ? ଏଇଟା ଧର୍ମଗଡ଼ ମୁଇଁ କରିଥିଲି। ଧର୍ମଗଡ଼ରେ। ଗୋଟେ ଝିଅ ଘରକେ, ଖାଲି ପାଣି ଯେନ୍ ନାଇଁ ରୁକାସନ୍, ହଁ, ହଁ, ହଁ। ନଚା ଡେଗା କରବା ଲାଗି, ଗଣେଶ ହବା ଲାଗି। ହଁ, ହଁ, ହେ ପ୍ରୋଗ୍ରାମ ଗୋଟେ ମୁଇଁ କରିଦେଇଥିଲି। ତା ଭିତରେ ନେ ମତେ ଗୋଟେ ଲୋକ ହେଟା ପ୍ରୋଗ୍ରାମ ଦେଇଥିଲା ଧର୍ମଗଡ଼ା, ଆମର, ମୋର୍ ମାମୁଁ ଘର ହଉଛେ ଧର୍ମଗଡ଼, ହଁ। ତଞ୍ଜା। ସେ ଭିତରେ ନେ ସେ ମତେ ପ୍ରୋଗ୍ରାମ ଦେଇଥିଲେ, ସେମାନେ ଟୁଟେଇଥିଲେ 12,000ରେ, ଆଉ ମତେ ଦେଇଥିଲେ 9,000, ମୁଇଁ ଜାନସି। ହଁ, ଏଇଟା କେନ୍ ଇୟରର କାମ ଦା? ଏଇଟା 2015-16 ଭିତରେ। 15, 15। ହଁ, ହଁ। 2015। ତ ଟାଟା ମ୍ୟୁଜିକ୍ ହେତ୍କି ବେଲେ ଚାଲୁଥିଲା। ପଙ୍ଗା ଦୁଇଟା ବାନ୍ଧି କରି କାମ କରବାଟା। ସେ ଭିତରେ ନେ ଧର୍ମଗଡ଼ ଯାଇଥିଲୁ ହେଟା। ପିଲାମାନଙ୍କୁ ଆମେ ସେଟା ଗୋଟେ ଧାର୍ଯ୍ୟ କରାଯାଇଥିଲା ମିନିମମ୍ ରେଟ୍ ଗୋଟେ, ହଁ, ହଁ। କମ୍ ବଜେଟରେ। ଆଉ ସେ ଭିତରେ ନେ ଫାର୍ଷ୍ଟ ଟାଇମ୍ ସେନ ଯାଇଥିଲୁ, କାମ କରିଥିଲୁ। ତାପରେ ଆସଲୁ, ଆସଲା ଭିତରେ ନେ ରିହର୍ସାଲ ଡେଲି ହୁଏ। ହଁ। 7 ବଜାରୁ ମିନିମମ୍ 10, 11, 12, 1 ବି ବାଜିଯାଏ। 1 ବଜା ତକ୍। ଆମର କୁମ୍ପୋଡ଼ା ବୋଲି ଗୋଟେ ପଡ଼ା ଗୋଟେ ଅଛି। କେତେ ଜଣ ଏଇଟା ରିହର୍ସାଲ ଚାଲୁଥିଲା ସେ ଟାଇମରେ? ସେ ଟାଇମରେ ବେଶୀ ଲୋକ ନାଇଁ। ଲିସାନ ଦୁଇଟା, ଝାଞ୍ଜ ଗୋଟେ, ତସା ଗୋଟେ, ଆରୁ ଆମର ଇଏ ଅର୍ଗାନ ବାଲା ଗୋଟେ। ଅର୍ଗାନ, ହଁ। ସେ ଅର୍ଗାନ ବାଲା ବି ଏଇଟା ଗୋଟେ କାହାଣୀ ଅଛେ। ହଁ ଦା। ତ ହେତ୍କି ସାମାନ ବଜାଲା ଭିତରେ ଗୋଟେ କ୍ୟାସିଓ ବାଲା କେନ୍ତା କରି କରମୁ ବୋଲି କରି, ବେଣୁ ବୋଲି ଗୋଟେ ଆମର ଥିଲା, ଆମର କୁମ୍ପୋଡ଼ା ଗୋଟେ ବାବୁ। ହଁ, ହଁ ଦା। ସେ ବେଣୁ ତାର ମାମୁଁ ଘରେ ସେ ଥିଲା। ଆଉ ଶିଖୁଥିଲା ଆଟି ଗାଁରେ। ଆଟି ଗାଁରେ। ହଏ, ତାଙ୍କର ନାଁ ନାଇଁ ଜାନବାର୍, ସେ ଗୁରୁରେ ଶିଖୁଥିଲା। ଟିକେ ନାଁ ଟିକେ ନାଇଁ ଜାନବାର୍ ସେ ଆଜ୍ଞା ନାଁ। ସେ ବାବୁ ଯାଇକରି ସେନ ଶିଖୁଥିଲା, ତାପରେ ତାକେ ଯାଇକରି ମୁଇଁ ପଚାରଲା ଭିତରେ ନେ, ଆମେ ଦୁଇ ଚାରି ଲୋକ ଗଲୁ ବୋଲ ତ। ହଁ, ହଁ। ଯେ ସେ ମାତ୍ର ସେ 10ଟା କି 12ଟା ଗାନା ଜାଣିଥିଲା। ହଁ। ହଏ। 10ଟା କି 12ଟା ଗାନା ଜାଣିଥିଲା, ସେ ଗୀତ କି ନି କି ନାହିଁ, ଆମେ ଶିଖମୁ ନା ବୋଲି, ଆମର ସବୁ ନୂଆ। ହଁ, ନୂଆ ପିଲା ସବୁ ନା? ସବୁ ନୂଆ ପିଲା। ନୂଆ ପିଲା। ପୁରୁଣା ପିଲା ନାଇଁ, ବିଲକୁଲ ନାଇଁ। ନୂଆ ପିଲା। ତାକେ ସେ ପାଞ୍ଚଟା କି 10ଟା ଗାନା ଶିଖଲା ଭିତରେ ନା ତାକେ ଧରି ଆନିକିନା ତାକେ ସେନ ରିହର୍ସାଲ କରୁ ଡେଲି। ତାପରେ କୁମ୍ପଡ଼ାର ପିଲାମାନେ କେତେଟାକେ ଡାକି ଆନିଛୁଁ, ଏନ୍ତା ହେଇକିନା ହୁକ୍ ଲଗେଇକିନା, ଆମର ଜାଗା ବି ନାଇଁ ଥି ହେତ୍କି ବେଲେ। ହଁ। ହଏ। ସେ ଟାଇମର ଗୋଟେ ଘର ବାରିରେ ଏଟା, ଆମେ ଡେଲି ହୁକ୍ କରୁଁ, ଏଟା ଆମର କରେଣ୍ଟକେ ହୁକ୍ କରୁଁ। ହଁ, ହଁ। ଆଉ ଡେଲି ହେଟା ପିଲା ଚାର୍ ପାଞ୍ଚଟା କି ଆମର ବାବୁ ଗୋଟେ ଥିଲା ନା, ଲକ୍ଷ୍ମୀ ବଲ୍ଲଭ ବାବୁ। ହଁ। ବିନ୍ଦାସ ମେଲୋଡି ତାର ଭାଇ ଗୋଟେ ହେଟା। ହଁ। ସେ ଡେଲି ସେ ଭାଇ ବାବୁ ମାନକେ ଆନି ଯାଇକରି ଡେଲି ଏଇଟା ଆମେ ରିହର୍ସାଲ କଲୁ। ରିହର୍ସାଲ କଲା ଭିତରେ ଏନ୍ତା ଫାର୍ଷ୍ଟ ବର୍ଷ ହେ ବେଶୀ ନାଇଁ, 12ଟା କି 13ଟା ପ୍ରୋଗ୍ରାମ କରିଥିଲୁ। ହଁ, ହଁ। ହଏ, ସେତେବେଳର କଥା, ପୁଙ୍ଗା ପୁଙ୍ଗି କରିକିନା। ତାପରେ ସାଉଣ୍ଡ ସିଷ୍ଟମ ପ୍ରୋଗ୍ରାମ କଲୁ ବୋଇଲି। ସାଉଣ୍ଡ ତାପରେ କଲୁ ବୋଇଲା କି ଆମର ଦାସୀ ଗାଁ ମାନେ ବୋଲି ଗୋଟେ ସାଉଣ୍ଡ ଥିଲା। ହଁ। ତାପରେ ପିକଅପ୍ ସେନୁ ପିକଅପ୍ ଭଡ଼ା କରିକିନା, ଭଡ଼ା କରିକିନା। ବକ୍ସ ଫକ୍ସ ଲଦିକିନା ସେ ଭିତରୁ ଆମେ ଷ୍ଟାର୍ଟ କଲୁ। ଷ୍ଟାର୍ଟ କଲା ଭିତରେ ଆଜ୍ଞା ବ୍ୟାନର ଚାଲୁଥିଲା। ହଁ, ହଁ, ବ୍ୟାନର ମାନେ ଲଗଉଥିଲେ ତା। ସେ ହୁଡ କରିକିନା, ହଁ, ହଁ, ଗାଡ଼ିରେ। ହଁ। ତାପରେ ନାଁ ଗୋଟେ କେନ୍ତା କାଣା ଦିଆ ହେବା ବୋଲିକରି କୁହାହେଲା। ନାଁଟା ଆକ୍ଚୁଆଲି ଆମର ପଡ଼ାରେ ଗୋଟେ ପର୍ଶୁ ଆମର ଯେନ୍ କି ଥିଲେ ନା, ଆମର ସବୁ ଚାମିଲ ଥିଲେ, ଚାରି ଜଣ ଭିତରୁ ଗୋଟେ ଆମର ପର୍ଶୁ ବଲ୍ଲଭ ମାମୁଁ। ସେ ପରିବର୍ତ୍ତନରେ କାମ କରୁଥିଲେ। ହଁ। ତ ସେ ଭିତରୁ ଗୋଟେ ବାଲକ ମଣ୍ଡଳ ହେବାର ଥିଲା। ହଁ, ବାଲକ ମଣ୍ଡଳ, ସେ ଭିତରୁ ସେମାନେ ଆମେ ନାଁ ଦିଆ ହେଇଥିଲା ଯେ ଦିଲଖୁଶ ବାଲକ ମଣ୍ଡଳ ବୋଲି। ହଁ। ସେ ଭିତରୁ ଆମର ପଡ଼ାନେ ଗୋଟେ କ୍ଲବ ହେବାର ଥିଲା। ହଁ। ସେ କ୍ଲବର ନାଁ ବି ଦେବାର ଥିଲା ଦିଲଖୁଶ କ୍ଲବ। ଦିଲଖୁଶ କ୍ଲବ ବୋଲିକରି। ସେଥିରେ ବି ନାଇଁ ହେଇପାରିଲା। ହଁ। ତାପରେ ଲାଷ୍ଟକେ ଇ ଜିନିଷକେ ବ୍ୟାଣ୍ଡ ପାର୍ଟିରେ ନାଁ ଗୋଟେ ଦଉଁ ବୋଲିକରି ଦିଲଖୁଶ ମେଲୋଡି ନାଁ ଦିଆ। ନାଁ ଦିଆଗଲା, ନାଁ। ଆକ୍ଚୁଆଲି ଆଗେ ଦିଲଖୁଶ ରଙ୍ଗୀନ ସାଉଣ୍ଡ ବ୍ୟାଣ୍ଡ ବୋଲିକରି ନାଁ ଦିଆ ହେଇଥିଲା। ହଁ, ହଁ। ପୁରା ଫାଷ୍ଟ ନା? ଫାଷ୍ଟରେ। ହଁ। ଏବେ ସିନା ସେ ମେଲୋଡି ବୋଲିକରି ବୋଲେ, ମେଲୋଡି ଏବେ ଟିକେ ଅପଡେଟ୍ ହେଇଗଲା ଯେ। ହଁ। ଦିଲଖୁଶ ରଙ୍ଗୀନ ସାଉଣ୍ଡ ବ୍ୟାଣ୍ଡ ବୋଲିକରି ନାଁ ଦିଆ ହେଇଥିଲା। ହଁ। ସେ ଭିତରେ ତାପରେ ଏନ୍ତା ହେଇ ହେଇ ଚାଲଲା ଚାଲଲା ସାଉଣ୍ଡ, ମୁଇଁ ଫାଷ୍ଟ ସାଉଣ୍ଡ ପ୍ରୋଗ୍ରାମ କଲି। ଭଏସ ପ୍ରୋଗ୍ରାମ ବି ନାଇଁ କରୁଥି। ହଁ। ତାପରେ ଭଏସ ପ୍ରୋଗ୍ରାମ କଲି। ଆମର ଦିନେଶ ବଲବା ଜଣେ, ଆମର ଫାଷ୍ଟ ତ ଅନିଲ ବଲବା ଭାଇ ଗୋଟେ ଥିଲା ଭବାନୀପାଟଣାରେ, ସେ ଭାଇ ବି ଆସିକରି ହେତେ ପେମେଣ୍ଟ ପତ୍ର ବି ନାଇଁ, କଣ୍ଟିନ୍ୟୁ କାମ କରନ୍। ମୁଇଁ ମ୍ୟୁଜିକାଲ ହେଲେ ବି ସେ ସିଙ୍ଗର ଆଡ୍ କରେ, ହଁ। ଆଉ ମେଲୋଡି ହେଲେ ବି ସିଙ୍ଗର ଆଡ୍ ହୁଏ। ହଁ। ସେ କଣ୍ଟିନ୍ୟୁ କାମ କରନ୍। ଆଉ ସେ କାମ କରି କରି ଆସିଥିଲେ, ଆଉ ସେମିତି ହେଇକରି ଫାଷ୍ଟ ଭଏସ କାମ କଲୁ। ତାପରେ ଅନିଲ ଭାଇ ବଲବା ଭାଇ ଗୋଟେ ଥିଲେ, ତାପରେ ଦିନେଶ ବଲବା ତା ଆଉ ଗୋଟେ ଭାଇ ଆସିଲେ। ସେ ବହୁତ, ସେ ଆମକୁ ସହାୟତା କରିଛନ୍। ସେ 5 ବର୍ଷ, 7 ବର୍ଷ ପଇସାର କେବେ ଡିମାଣ୍ଡ ନାଇଁ କରି କାମ କରୁଥିଲେ। ଆଉ ଆସ୍ତେ ଆସ୍ତେ ଏନ୍ତା ହେଇକିନା ତାକେ ମେଲୋଡି ପାର୍ଟି, ମେଲୋଡି ନାଁ ଦିଆ ହେଲା। ସାଉଣ୍ଡ ବ୍ୟାଣ୍ଡରୁ ମେଲୋଡି ତାପରେ ହେଲା, ଦିଲଖୁଶ ମେଲୋଡି ବୋଲି ଗୋଟେ ନାଁ ଦିଆ ହେଲା। ହଁ। ତାପରେ 2000 ହେତ୍କି ସାଉଣ୍ଡ, ତାପରେ ଯାଇ ଯାଇକରି କେନ୍ 15,000, କେନ୍ 18,000, ଏନ୍ତା କେନ୍ 10,000, 8,000, 6,000 ଏନ୍ତାରେ ବି କାମ କରି ଯାଇଛୁଁ। ଷ୍ଟାର୍ଟିଂ ଟାଇମ୍ ଏଇଟା ନା? ଷ୍ଟାର୍ଟିଂ ଟାଇମ୍। ତାପରେ ଦିନେ କାଣା ହେଇଛେ ଜାନଛ କାଁ? ହଁ। କୋଲିଗାଁରେ, ହଁ। ଆମେ ଏନ୍ତା କ୍ୟାସିଓ ବ୍ୟାଣ୍ଡ, ହଁ। ଚାର୍ ପାଞ୍ଚଟା ପିଲା ବଜେଇ ବଜେଇ କରି ପ୍ରସେସନ ହଉଛେ। ହଁ। ତାପରେ ଡାବଝରନ ଆପଣ ଜାଣିଥିବେ ଆପଣମାନେ। ହଁ, ହଁ। ଡାବଝରନରେ ଗୋଟେ ବହୁତ ବର୍ଷ ଟିମ୍ ଥିଲା। ହଁ। ହଁ, ଆଉ ସେଠି ତିନିଟା ଟିମ୍ ବି ଅଛେ, ତିନିଟା କି ଚାରିଟା ଟିମ୍ ବି ଅଛେ। ସେ ଡାବଝରନରେ ଟିମ୍ ଥିଲା, ସେମାନକେ ଆମେ ବହୁତ ଦେଖିଛୁ, ଜାନିଛୁ ବି। ଆଉ ସେ ଡାବଝରନ ଟିମ୍ରେ ଗୋଟେ ଥର କୋଲିଗାଁରେ ବି ଭେଟ ପଡ଼ିଥିଲୁ। ହଁ। ଯେ ଆମେ ତାକେ ଦେଖିଥିଲୁ ଯେ ଏନ୍ତା କରି ମେଲୋଡି କରସନ୍ ବୋଲି, ମୁଇଁ ପହଲା ଦେଖିଥିଲି ସେଟାକେ। ହଁ। ତାପରେ ସେ ଭିତରୁ ଆମେ ଆସ୍ତେ ଆସ୍ତେ ଭଏସ ଷ୍ଟାର୍ଟ କଲୁ, ଭଏସରୁ ମେଲୋଡି ହେଲା। ହଁ। ଏନ୍ତା ହେଇକରି ଏବେ ବର୍ତ୍ତମାନ ଚାଲିଛେ ବୋଲ ତ। ତ ଇ ମେଲୋଡି ବିଜନେସ୍ କେ ତ ଆପଣଙ୍କର ଲଗଭଗ କେତେ ବରଷ ହେଇସାରିଲା ନା? 2015ରୁ 25 ବେଲେ 10 ବର୍ଷ ହେଲା। 10 ବରଷ ନା? ହଏ। 2018ରେ ଗୋଟେ ମୁଇଁ ପିକଅପ୍ ଆନଲି। ହଁ। ଏନ୍ତା ଗାଡ଼ି ଭଡ଼ା ଆଣୁଥିଲି, ସାଉଣ୍ଡ ବି ଭଡ଼ା ଆଣୁଥିଲି। ବଣିଜରା ଆମର ସେ ଲିମା ବଲସନ୍, ତାଙ୍କର ବି ସାଉଣ୍ଡ ଭଡ଼ା ଆଣିଥିଲି। ତାପରେ ଗାଡ଼ି ବି ଭଡ଼ା ଆଣୁଥିଲି, ଜୁନାଗଡ଼ଟା। ତାପରେ ଫାଷ୍ଟ ଗାଡ଼ି ଗୋଟେ ଆନଲି ମୁଇଁ। ହଁ ଦା। ତାପରେ ସାଉଣ୍ଡ ଆନଲି। ହଁ। ଏନ୍ତା ହେଇକିନା ଆସ୍ତେ ଆସ୍ତେ ମା'ଙ୍କର ଦୟାରୁ, ହଁ। ବଣ୍ଡେଲ, ଆମର ତ ବଣ୍ଡେଲ ଫାଷ୍ଟରେ ଏଡ଼ମ ହେଡ଼ିଂ ଆସେ, ହଁ। ବଣ୍ଡେଲ ମାଉଲି, ହଁ, ହଁ, ହଁ। ଦିଲଖୁଶ ମେଲୋଡି ବୋଲି କରି। ସେ ଆମର ଗାଁର ଦେବୀ, ପଡ଼ାର ଦେବୀ ବୋଲି ମାନସୁଁ ଏ। ତ ସେଥିରେ ଆସ୍ତେ ଆସ୍ତେ ହେନ୍ତା ଡେଭଲପ୍ କରି କରି ଚାଲିଛି ଭଗବାନ ଦୟାରୁ, ମା'ର। ଇଛନ୍ ଆପଣଙ୍କର ପାଖେ କେତେଟା ମାନେ ଗାଡ଼ି ଅଛେ ଆରୁ କେତେଟା ଗାଡ଼ି ସେଟା ବ୍ୟବହାର କରସନ୍ ଏବେ? ନାଇଁ, ଏବେ ଗୋଟେ ଗାଡ଼ି। ଗୋଟେ ଗାଡ଼ି ନା ଦା? ହଏ। ଆଉ କେତେଟା ଟୋଟାଲ୍ ଇଛନ୍ ଟିମ୍ ମେମ୍ବର ଅଛନ୍ ଆପଣଙ୍କର ପାଖେ? ମାନେ 30ରୁ 35ଟା ଷ୍ଟାଫ୍ ଅଛୁଁ, ହଁ। ତ ନିଶାନ ପ୍ୟାଡ୍ ଫ୍ୟାଡ୍ କେତେଟା କାଣା କିଏ ବଜାସନ୍? ଲିସାନ, ହଁ, ଲିସାନ 12ଟା ଅଛେ। ତାସା ଛଅଟା। ହଁ। ଝାଞ୍ଜ ଚାରଟା। ହଁ। ଢୋଲ ଗୋଟେ, ଅର୍ଗାନ ପ୍ୟାଡ୍, ଆଉ ଡ୍ୟାନ୍ସର ଦୁଇଟା। ଲେଡିଜ ସିଙ୍ଗର ଗୋଟେ, ଜେଣ୍ଟସ ସିଙ୍ଗର ଦୁଇଟା, ଏନ୍ତା ହେଇକରି ଆଉ ଡ୍ରାଇଭର ଦୁଇଟା, ଏନ୍ତା ହେଇକରି ଆମେ 30ରୁ 35 ଜଣ ଷ୍ଟାଫ୍ ହେସୁଁ। ତ ଦାଦା, ଇଛନ୍ ଦେଖୁନ୍, ଆପଣଙ୍କର ବୋଲେ ବେଶୀ ବୋଲେ ଆମର ଓଡ଼ିଶା ଷ୍ଟେଟ୍ ବାହାରେ କେନ୍ କେନ୍ ପ୍ରୋଗ୍ରାମ ମାନେ କରିଛନ୍? ବାହାରେ ବେଲେ ତ ମୁଇଁ ନାଇଁ ଯିବାର୍ ତା, ବଟ୍ ଆମର ଭୁବନେଶ୍ୱର, ବଲାଙ୍ଗୀର, ଆମର ଇଆଡ଼େ ସବୁ ଛତିଶଗଡ଼ ଇଆଡ଼େ ବି ରାୟପୁର ଫାୟପୁର ସବୁ କରିଛୁଁ ପ୍ରୋଗ୍ରାମ। ବଟ୍ ବାହାରକେ ତ ହେତିକି ନାଇଁ ଯିବାର୍ ତା ବୋଲେ ତ ଭିତରେ ଭିତରେ ଓଡ଼ିଶା ଭିତରେ ଏକା କରୁଛୁଁ। ତ ହେଲେ ବି ଦା ଇଛନ୍ ଆପଣଙ୍କର ଇ ଜୁନାଗଡ଼ରୁ ବୋଲେ ବେଶୀ ଲମ୍ବା ଦୁରିଆ ପ୍ରୋଗ୍ରାମ କେନ୍ଟା ଏବେ ତକ୍ କରିଛନ୍? ଆମେ ବାଲେଶ୍ୱର କରିଥିଲୁ। ବାଲେଶ୍ୱର। ଏଇଟା କେନ୍ ଇୟରରେ କରିଥିଲେ ଦା? 2019ରେ କରିଥିଲୁ। 19ରେ, ହଁ। 2019ରେ ବହୁତ ହେଟା ଷ୍ଟ୍ରଗଲ ଥିଲା। ହଁ। ସଖା ଆମେ ସନ୍ଧ୍ୟାରୁ ବାହାରିଥିଲୁ ଯେ ଗୋଟେ ଦିନ ତ ଗଲା, ଗୋଟେ ରାତି ଗଲା, ସରି, ଆରକର ଦିନେ ଏତ୍କି ବେଲେ ତ ବି ନାଇଁ ପହଞ୍ଚି ପାରୁଥିତା। ହଁ। ମାନେ ହାରାହାରି 5ଟା କି 6ଟାରେ ଆମେ ପହଞ୍ଚିଛୁ। ହଁ। ହଁ। ତାପରେ କାଣା ହେଲା କି ଛୋଟ ଗାଡ଼ିରେ, ହେଟା ପିକଅପ୍ ଗାଡ଼ିରେ ଯାଉଥିଲୁ। ପିକଅପ୍ ଗାଡ଼ିରେ ଗଲା ଭିତରେ ନେ ଉପରେ ଯେତ୍କି ଦିନ ହେଇଗଲା, ରାତି ଯେତ୍କି ବେଲେ ଗଲୁ ଗଲୁ, ହଁ, ହଁ। ଦିନ ହେଇଗଲା କି ଅଧା ପିଲାକେ ମୁଇଁ ବସ୍‌ରେ ପଠେଇଛେଁ। ହଁ। ବାଲେଶ୍ୱର, ଭୁବନେଶ୍ୱରରୁ ବାଲେଶ୍ୱରକେ। ହଁ, ହଁ। ପଇସା ଆଡଭାନ୍ସ ଏକ୍ସଟ୍ରା ଦେଇକିନା। ହଁ, ହଁ। ହେଟା ଗୋଟେ ବି ବହୁତ କଷ୍ଟ ଥିଲା। ହେଟା ଲାଷ୍ଟ ପ୍ରୋଗ୍ରାମ ଥିଲା, ଦୁରିଆ ପ୍ରୋଗ୍ରାମ। ହଁ, ହଁ। ତ ଦୁରିଆ ପ୍ରୋଗ୍ରାମ ଆକ୍ଚୁଆଲି କରଲେ ଭଲ୍ କି ଭଲ୍ ନିସେ ବୋଲେ କେତେ ତା ମାନେ ଟିକେ ରିସ୍କ ରହିସି ବୋଲେ ତ ଦୁରିଆ ପ୍ରୋଗ୍ରାମ କରବାଟା। କାଏଁ ଯେ କି ବୋଲେ ପାର୍ଟି ବାଲା ନେ ପହଞ୍ଚି ପାରବାର ଅଛେ ଆମେ। ହଁ, ହଁ। ଆଉ ଠିକ୍ ଟାଇମରେ ଯାଇକରି ନାଇଁ ପହଞ୍ଚି କରି ଫେର୍ ଦିନ ହେଇଗଲା ବେଲେ ଆମର କାଣା କି ଆମର ଗାଡ଼ି ମାନେ ହଉଛେ ଗୁଡ୍ସ କ୍ୟାରିୟର, ଏଟା ସରି, ଗୁଡ୍ସ କ୍ୟାରିୟର, ପବ୍ଲିକ କ୍ୟାରିୟର ନାଇଁ ସେ। ହଏ। ତ ଯଦି କେନ୍ ପ୍ରୋଟେକ୍ସନ ରୁଲ୍ସ ନାଇଁ ନା, ଉପରେ ବସାବାର କି ପବ୍ଲିକ ବସାବାର କି ପିଲା ବସାବାର। ନାଇଁ ନା। ତ କେନ RTO ଫାରଟିଓ ପୋଲିସ ଫୋଲିସ ଧରବା ଲାଗି ହିଁ ଆମେ ଡରି କରି ହିଁ ଅଧିକ ଦୁରିଆ ପ୍ରୋଗ୍ରାମ ବି ନାଇଁ ଯାଉଁ। ରିସ୍କ ନାଇଁ ମାରୁ ବସୁ, ଭୁବନେଶ୍ୱର ଲାଷ୍ଟ ପ୍ରୋଗ୍ରାମ। ହଁ, କଟକ ଭୁବନେଶ୍ୱର ଲାଷ୍ଟ ପ୍ରୋଗ୍ରାମ କରସୁଁ। ଆଉ ଇ ଗାଡ଼ି ସେଟଅପ୍ ଟା, ଯେନ୍ ଦର୍ଶକ ମାନେ ବି ପଚରୁଥିବେ କି କେନ୍ତା ସେଟଅପ୍ ହେଲା, ଆପଣଙ୍କର ସେଟଅପ୍ ତ ପୁରା ୟୁନିକ୍ ଅଛେ। ପୁରା ତା ମାନେ ଗୋଲ୍ଡେନ ହେଇକରି ବହୁତ ୟୁନିକ୍ ଦିଶେ ଆରୁ ସମସ୍ତେ କହେସନ୍ ସେଟଅପ୍ କିଙ୍ଗ ବୋଲି କରି। ହଁ, ହଁ। ଆଉ ସେଟଅପ୍ ହଉଛେ ଆମର ନିଆରା ଏ। ହଁ, ହଁ। ବହୁତ, ବହୁତ ଇଟା, ଯେନ୍ ପବ୍ଲିକ ଆଡୁ ବୋଲ ତ, ଏଟା ନିଜର ଆଡୁ ଆମେ ନାଇଁ କହୁଁ ଏ। ନାଇଁ, ପବ୍ଲିକ ଆଡୁ ଅଛେ ଦା। ଯେନ୍ ସେ ସେଟଅପ୍ ଦେଖିଲେ ଏକା ତା ମାନେ ତାର ଲୁକ୍ କିଏ ବି ତା ମାନେ କହି ନି ପାରେ। ବହୁତ ଭଲ୍ ଦିଶସି। ହଁ, ସେଟଅପ୍ କେ ହିଁ ଏନ୍ତା ଭଲ୍ ବୋଲି କରି ବହୁତ କମେଣ୍ଟ ଆଇସି, ସେଟଅପ୍ କିଙ୍ଗ ବୋଲି କରି ବି ଲୋକ କହେସନ୍। ସେ ଆମର ସେଟଅପ୍ ହଉଛେ, ପହଲା ସେଟଅପ୍ ହଉଛେ ଆମର ଷ୍ଟିଲ୍ କାମ ହିଁ ଅନୁଗୁଳର ଷ୍ଟାର୍ଟିଂ। ହଁ, ହଁ। ଛୋଟ ଗାଡ଼ି ବି ଅନୁଗୁଳରେ ହେଇଥିଲା। ତାପରେ ବଡ଼ ଗାଡ଼ିରେ ବି ଆମେ, ମୋର ଭାଇ ଗୋଟେ, ସେ ଛୋଟ ବାପ, ମୋର ମଝିଆ ଭାଇ ବହୁତ ମତେ ସାହାଯ୍ୟ କରସି। ଆଉ ତାର୍ ଲାଗି ହିଁ ମୁଇଁ ଏତ୍କି ଏ। ଆଉ ବହୁତ ସପୋର୍ଟ କରସି। ମୁଇଁ କିଛି ବିଲକୁଲ ନାଇଁ ଜାନେ। ହଁ। ଡିଜାଇନ ଫିଜାଇନ କାମ ବେଲେ କିଛି ନାଇଁ ଜାନେ। ସେ ସବୁ କିଛି ଇ ପ୍ରକାର ହବା ବୋଲେ ମତେ ଭିଜୁଆଲ ମାନେ ପଠାବା, ଭିଜୁଆଲ ମାନେ ମତେ ଦେଖାବା। ତାପରେ ଠିକ୍ ଅଛେ ବୋଲବି, ମୁଇଁ ଖାଲି ପଇସା ଟିକେ ଦେବି, ମୋର ଆଇଡିଆ ହେତ୍କି କିଛି ନାଇଁ ନା। ମୋର ମଝିଆ ଭାଇ ବହୁତ ତାର ସହାୟତା, ସହାନୁଭୂତି, ଆଉ ସେ ଖଟସି ବି। ଆମେ ହେନ୍ତା ହବ ବୋଲେ ଭାଇ ଭାଇ ଝଗଡ଼ା ବି ହେଇଯାଏସୁଁ। ହଁ, ହଁ। ଯେ ଇ ପ୍ରକାର ଡିଜାଇନ, ଇ ପ୍ରକାର ଏତ୍କି, ଇ ପ୍ରକାର ଇଟା, ଯେନ୍ ଇଟା ମାନେ ହଉଛେ, ଏତ୍କି ନାଇଁ ହେବାର କଥା, ଏତ୍କି ନାଇଁ ହେବାର, ଇଟା କରବାର କଥା ବୋଲିକରି ଆମେ ଭାଇ ଭାଇ ଝଗଡ଼ା ବି ହେଇଯାଏସୁଁ। ହଁ, ହଁ। ତ ସେ ବଟ୍ ଭଲ୍ ଲାଗି କହେସି। ହଁ, ହଁ। ଇଛନ୍ ଯେନ୍ ଭଲ୍ ଗୋଟେ ଦିଶବା କି ଭଲ୍ ଗୋଟେ ଇଟା ହେବା ବୋଲିକରି। ବୋଲେ ଇଛନ୍ ଟିକେ ବୋଲେ ଆମର୍ ଜେନେରେସନ୍ ରେ କେନ୍ଟା ଜିନିଷ୍ ଟ୍ରେଣ୍ଡିଂ ଅଛେ, ତ ସେଟା ସେ ଜାନି ପାରବେ। ହଁ, ସେ ହିସାବ ଥି ସେମାନେ ଠିକ୍ ସଜେସନ୍ ଏକା ଦେବେ। ବେସ୍। ତ ଆମେ ଅନୁଗୁଳରେ 21 ଦିନ ଥିଲୁ। ହଁ, ଗାଡ଼ିର କାମ ଲାଗି। ଗାଡ଼ି କାମ ଲାଗି। ହଁ। ଘର ଭଡ଼ା ନେଇକିନା 21 ଦିନ କାମ ଥିଲୁ, ଏଟା ଗାଡ଼ି କାମରେ ଥିଲୁ। ମା ମେଲୋଡି ଦାଦା ବି ଯାଇଥିଲେ। ହଁ। ଗୋଟେ ମିସ୍ତ୍ରୀ କାମ କରାଉଥିଲୁ। ହଁ, ହଁ। ସେନ 21 ଦିନ ଘର ଭଡ଼ା ନେଇକିନା କାମ କରୁଥିଲୁ। ଆଉ ସେ ଗାଡ଼ି କମ୍ପ୍ଲିଟ୍ ହେଲା ପରେ ଆମେ ବକ୍ସ ଫକ୍ସ ଲାଗି କଟକକେ ଯାଇଥିଲୁ। ଲାଇଟ୍ ଫାଇଟ୍ ମାନେ ମୋର ତ ସବୁ ଦର୍ଶକ ମାନେ ବି ଜାନିଥିବେ, ହଁ, ହଁ। ପବ୍ଲିକ ବି ଜାନିଥିବେ, ଲାଇଟ୍ ହଉଛେ ମୋର RGB light. ପହଲା ଯେନ୍ ଗାଡ଼ି ବାହାରିଥିଲା, ହଁ, ହଁ। 108ଟା ଲାଇଟ୍ ଲାଗିଥିଲା। ହଁ, 108। ହଏ, 108ଟା ଲାଇଟ୍ ଲାଗିଥିଲା ଯେନ୍ଟା RGB, ଆଉ ବ୍ଲାଇଣ୍ଡର ପଛଆଡ଼େ ଲାଗିଥିଲା 12 ପିସ୍। ହଁ, ବ୍ଲାଇଣ୍ଡର ଯେନ୍ କି ଏତ୍କି ନି ଲଗଉଥିଲା ସେ ଟାଇମରେ। ଆଉ ମୁଇଁ ତ ଜାନବାରୁ ମେଲୋଡି ଲାଇନରେ କେହି ବି ଟିଭି ଫିଭି ଚାରିଟା ନାଇଁ ଲଗେଇଥି, ବ୍ଲାଇଣ୍ଡର ନାଇଁ ଲଗେଇଥି। ନାଇଁ, ନାଇଁ, ବ୍ଲାଇଣ୍ଡର ଫ୍ୟାନ୍ ଆମେ ବି ନାଇଁ ଦେଖିଥି। ଆଉ ମୁଇଁ ଯେତେବେଳେ ଲାଇଟ୍ ର କମ୍ୟୁନିକେସନ ନାଇଁ ଜାଣିକିନା ସେ ଡିଜି ବି ମୁଇଁ 15 କେଭି ଧରି ପଳେଇ ଆସିଥିଲି। ହଁ, ହଁ। ସେଥିର୍ ଲାଗି 15 କେଭି ନାଇଁ ହେଲା କି ସାଙ୍ଗେ ସାଙ୍ଗେ ମୁଇଁ 25 କେଭି ଡିଜି ଇଟା କରିକିନା ଅର୍ଡର କରିକିନା ଫେର୍ ଡିଜି ବି 25 କେଭି ଲୋଡ ହେଲା। ତାପରେ ଲାଇଟ୍ ଫାଇଟ୍ ସବୁ ଟିଭି ଫିଭି ଚାଲଲା। ଲୋକ ଗୁଟେ ବହୁତ ଆଟ୍ରାକ୍ସନ ବି ହୁଅନ୍। ଗାଡ଼ି ପହଞ୍ଚି ଗଲା ମାନେ ସମସ୍ତେ ଆସିକିରି ଫଟୋ ଫୁଟା ସେଲଫି ଫେଲଫି ହିଅନ୍। ବହୁତ ଏଇଟା ଗୋଟେ ଖୁସି ଲାଗ୍ସି। ଆଉ 2 ବର୍ଷ ପରେ, 1 ବର୍ଷ କି 2 ବର୍ଷ ପରେ, 2 ବର୍ଷ ପରେ ବୋଧେ ଫେର୍ ଆଉ ଗୋଟେ ଆମ ଗୋଲ୍ଡେନ୍ ଟାଇପ୍ ର ଗୋଟେ କରାହେଲା, ସେଟା ଏବେ ଚାଲିଛେ। ଆଉ ଗଣେଶ ପୂଜା ଲାଗି ଏବେ ଗୋଟେ ତାମାନେ କିଛି ଗୋଟେ ନ୍ୟୁ ଗୋଟେ ଆସବାର ଅଛି ନା? ନ୍ୟୁ, ସମସ୍ତେ ଗୋଟେ ୱେଟିଂ ରେ ରହନ୍, ଗୋଟେ ନ୍ୟୁ କିନି ଆସବା। ଯେନ୍ଟା କି ସରପ୍ରାଇଜ ଅଛେ ଦାଦାଙ୍କର। ସରପ୍ରାଇଜ ଅଛେ। ସେଟା ବହୁତ ଜଲଦି ଗଣେଶ ପୂଜା ଆସପାସ ତମେ ସେଟା ଅପଡେଟ ବି ପାଇଯିବ। ହଁ। ଗେଟଅପ୍ ରେ ଆସବା, ସେଟଅପ୍ ରେ ଚେଞ୍ଜ ନାଇଁ ହୁଏ। ସେଟଅପ୍ ସେଟା ଏକା ଥିବା। ସେଟଅପ୍ ସେଟା ଏକା ରହବା। ଦେଖୁନ୍, ଯଦି ଇଟା ହବା ବୋଲେ 2026ରେ ଚେଞ୍ଜ ହବା ବୋଲି କରି ଗୋଟେ ଆଶା ଭରସା ଅଛି। ସେଟା ଆପଣ ମାନଙ୍କର ଆଶୀର୍ବାଦ ଆରୁ ମାଙ୍କର ଆଶୀର୍ବାଦ। ତ ଏଛନ୍ ଗଣେଶ ପୂଜାରେ ପ୍ରୋଗ୍ରାମ କେତେଟା ଏଛନ୍ କଲ୍ ଛିନି ସାରିଲେନ ଆପଣ? ଏଛନ୍ ଲୋକାଲ, ମୁଇଁ ତ ଲୋକାଲ ଅଛେଁ ବୋଲ ତ। ଆମର କଟାବାଞ୍ଜି, ବଙ୍ଗୋମୁଣ୍ଡା, ଆମର ଖରିଆର, ଆମର ଇ ଏରିଆରେ ମୁଇଁ ହିଁ ପ୍ରାୟ ଲୋକାଲ ପ୍ରୋଗ୍ରାମ ହିଁ କରସି ଷ୍ଟାର୍ଟିଂ ରୁ। ମୋର 12 ୟା 30 ତାରିଖରୁ 13 ତାରିଖ ତକ୍ କଣ୍ଟିନ୍ୟୁ ପ୍ରୋଗ୍ରାମ ଅଛେ। ହଏ। ଆଉ ଭୁବନେଶ୍ୱର, କଟକ ଆଡ଼େ ପ୍ରୋଗ୍ରାମ ହେନ୍ତା ହେସି। ପ୍ରାୟ ପ୍ରୋଗ୍ରାମ, ପୂଜା ପ୍ରୋଗ୍ରାମ ମାନେ ମୁଇଁ, ଏବେ ପୂଜା ପ୍ରୋଗ୍ରାମ ଆମେ 112ଟା ପ୍ରୋଗ୍ରାମ କଲୁ। ଟିକେ କମିଗଲା ଆମକୁ, କ୍ୟାନସଲ ମାନେ ବି ହେଇଗଲା ପ୍ରୋଗ୍ରାମ ମାନେ। ଗଲା ଥରେ 126ଟା କରିଥିଲୁ, ଏଥର ଟିକେ ପ୍ରୋଗ୍ରାମ ପତର କମିଗଲା ଟିକେ, ସେଟା ଟିକେ ଇଟା ଲାଗୁଛି। ଆଉ ଇ ଅପକମିଂ 2026ର ମ୍ୟାରେଜ ପ୍ରୋଗ୍ରାମ ମାନେ ବି ଚିହ୍ନି ସାରିଥିବେ ନା? 2026ର ପ୍ରାୟ 18-20ଟା ଖଣ୍ଡେ ପ୍ରୋଗ୍ରାମ ହେଇଗଲା ନା। ଆଉ ଇଛନ୍ ଦା ଯେନ୍ ଆମର ନୂଆ ନୂଆ ମାନେ ବଜା ପାର୍ଟି ମାନେ ବି ଆସୁଛନ୍, ଯେନ୍ ମାନେ କି ଦେଖି ବୋଲେ ଖୋଲୁଛନ୍, ତ ସେମାନକେ କାଣା କହେବେ, କେନ୍ ଜିନିଷ ଉପରେ ଧ୍ୟାନ ଦେବେ ସେମାନେ ଟିକେ? ମୁଇଁ ତ କହେବି କି ଯେ ଭାଇ ମାନେ ଯେନ୍ ମାନେ ବି ନୂଆ କରି ଷ୍ଟାର୍ଟ କରୁଛନ୍, ସେ ଭାଇ ମାନେ ଭଲ୍ ପିଲାକେ ନେଇକରି କାମ କରନ୍, ଫ୍ରେଶ ପିଲାକେ ନେଇକରି କାମ କରନ୍, ଇଆଡୁ ସିଆଡୁ ପିଲା ନି ଆନନ୍, ଫ୍ରଡ୍ ପିଲା ନାଇଁ ରଖନ୍। ଆଉ ମୁଇଁ ତ କହେବି ମ୍ୟୁଜିକାଲ ଷ୍ଟାର୍ଟିଂ ରୁ ହିଁ କରନ୍। ସେଟା ତ ମେନ୍ ଜିନିଷ ନା, ମ୍ୟୁଜିକାଲ। ହଁ। ଆଉ ଷ୍ଟାର୍ଟିଂ ରୁ ଏଭର ଟିମ୍ ମାନେ କାଣା ହଉଛି କି, ଷ୍ଟାର୍ଟିଂ ରୁ ଷ୍ଟିଲ୍ ବଡି ସେମାନେ ଇନଭେଷ୍ଟ ତ କରୁଛନ୍, ନୋ ଡାଉଟ। ଗାଡ଼ି ଗୋଟେ କିଣୁଛନ୍, ଷ୍ଟିଲ୍ ବଡି କରୁଛନ୍, ଡାଇରେକ୍ଟ ମେଲୋଡି ଧରି ଦଉଛନ୍। ମେଲୋଡି ଧରି ଦେଲା ବେଲେ ପ୍ରୋବ୍ଲେମ କାଣା ହଉଛି କି, ଯେନ୍ ମାନେ କି ବଡ ଟିମ୍ ମାନେ, ଯେନ୍ ମାନେ ବୋଲେ ନାଁ ଥିଲା ଟିମ୍, ବଡ ତ ନାଇଁ କହବା କହେ, ନାଁ ଥିଲା ଟିମ୍ ନାଁ ଠିକ୍ ଅଛି ଦାଦା। ହଏ, ସେ ଟିମ୍ ମାନକେ ପ୍ରାୟ ପିଲା ଟୁକେଲ ମାନେ କଣ୍ଟିନ୍ୟୁ ରହିଯାଉଛନ୍, ସେମାନଙ୍କର ରହିଯାଉଛନ୍। ଛୋଟ ଟିମ୍ ମାନେ କାଣା ହଉଛି କି, ଝିଅ ମାନେ ଠକି ବି ଦଉଛନ୍। ହଁ। ଅବଭିୟସଲି। ଯେନ୍ ଆଡ଼େ ଜାଦା ପ୍ରୋବ୍ଲେମ, ସେମାନେ ସେନିକେ ଯିବେ। ସେନୁ ଯିବେ, ଯେନ କଣ୍ଟିନ୍ୟୁ କରୁଛନ୍, ସେନୁ ଆର୍ ଛାଡ଼ି କରି ଆସବେ? ନାଇଁ ଛାଡ଼ି ପାରନ୍। ନାଇଁ ଆସନ୍ ନା। ତ ସେଥିର୍ ଲାଗି ମୁଇଁ କହିବି କି ଯେ ଯେନ୍ ମାନେ କି ଷ୍ଟାର୍ଟ କରୁଛନ୍, ମ୍ୟୁଜିକାଲ ରୁ ଷ୍ଟାର୍ଟ କରନ୍ ଆଉ ମ୍ୟୁଜିକାଲ ପ୍ରୋଗ୍ରାମ କରନ୍, ଭଲ୍ ରହେବା। ପବ୍ଲିକ ଠାରୁ ଆପଣଙ୍କର ସେଇ ପାସେ ଆପଣ ପେମେଣ୍ଟ ପତ୍ର ଯାହା କିଛି କାଁ କରିବି, ଆଉ ଡାଇରେକ୍ଟ ମେଲୋଡି ନାଇଁ କରନ୍ କି ଭଏସ ପ୍ରୋଗ୍ରାମ ନାଇଁ କରନ୍, ମ୍ୟୁଜିକାଲ କରି କରି ଆସ୍ତେ ଆସ୍ତେ ପିଢ଼ି ପରେ ପିଢ଼ି କାମ କରି କରି ଚାଲବାର କଥା ମୋର୍ ମତରେ। ଆଉ ଦା ଦେଖୁନ୍, ଏବେ ଯେ ନୂଆ ନୂଆ ଇ ପାର୍ଟି ବୋଲେ ଯେନ୍ ଖୋଲୁଛନ୍, ସେମାନେ କାଁ କହୁଛନ୍, ଆମର ଇ ୟୁନିୟନରେ ନାଇଁ ମିଶବାର୍। ହଁ, ହେଟା। ତ ଇଟା ବୋଲେ ୟୁନିୟନରେ ନାଇଁ ମିଶଲେ ତାକର ତ ପହଲା କଥା କିଛି ଫାଇଦା ନାଇଁ ହୁଏ। ତ କାଣା ଫାଇଦା ହେବା ୟୁନିୟନରେ ମିଶଲେ, ଆର୍ ନାଇଁ ମିଶଲେ କାଣା ତାମାନେ ନୁକସାନ ହେବା, ସେଟା ଟିକେ। ଆମର ଗୋଟେ ୟୁନିୟନ ଅଛେ, ରେଜିଷ୍ଟର୍ଡ ବି ହେଇଛେ, ଆମର ଗଭର୍ନମେଣ୍ଟ ରେଜିଷ୍ଟର୍ଡ ବି ହେଇଛେ ୟୁନିୟନ। ହଁ ଦା। ଆଉ ଆମର ପାଞ୍ଚ ଜଣିଆ କମିଟି ଆମକୁ ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ ରୁ ବାଛିଛନ୍। ହଁ। ନନ୍ଦୀ ଦାଦା କେ ପ୍ରେସିଡେଣ୍ଟ ଅଛନ୍। ହଁ। ଆଉ ସନ୍ତୋଷୀ ମେଲୋଡି ସିଙ୍ଗର ସର୍, ହଁ, ସେ ସେକ୍ରେଟାରୀ ଅଛନ୍। ହଁ। ମୁଇଁ କ୍ୟାସିୟର ଅଛେଁ। ହଁ। ଆଉ ସାହୁ ମେଲୋଡି ସେ ଭାଇସ୍ ସେକ୍ରେଟାରୀ। ହଁ। ଆଉ ଭାଇସ୍ ପ୍ରେସିଡେଣ୍ଟ ହଉଛେ ଆମର ସୁଭେନ ମେଲୋଡି। ଏନ୍ତି କରି ଆମେ ପାଞ୍ଚ ଜଣିଆ କମିଟି ଅଛନ୍। ଆଉ ଯେନ୍ ଭାଇ ମାନେ କି ମାଲିକ ମାନେ ଯେନ୍ ମାନେ ଅଛନ୍, ସେମାନେ ଏକ୍ଜିକ୍ୟୁଟିଭ ବଡି ଅଛନ୍। ଏନ୍ତା କରି ଆମେ, ଆମର ତ ହାରାହାରି ମୁଇଁ କାଲି ଦେଖୁଥିଲି, 73ଟା ଟିମ୍ ଅଛେ ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ। ହଁ, ଖାଲି କଳାହାଣ୍ଡିରେ ନା? ଖାଲି କଳାହାଣ୍ଡିରେ। ବ୍ଲକ ତ ନାଇଁ କହିପାରେ କେନ୍ କେନ୍ ବ୍ଲକରେ କେତେଟା ଅଛନ୍। ଆମର କଳାହାଣ୍ଡିରେ 73ଟା ଟିମ୍ ଅଛେ। 73ଟା ଟିମ୍ ତାମାନେ ଏଛନ୍ ଅଛନ୍, ଲେକିନ୍ ସେତ୍କି ଛାଡ଼ି କରି ବାହାରେ ବି ହଁ, ବାହାରେ ବି ଅଛନ୍। ଅଛନ୍। ଆମର ଯେନ୍ ମାନେ ୟୁନିୟନରେ, ଆମର ଲିଷ୍ଟ ହେଟା କାଣା କି ଯେନ୍ ମାନେ କି ୟୁନିୟନରେ ଥାଇକି ମିଶିଛନ୍, ହଁ। ଯେନ୍ ଆମର ଗୁଟେ ରୁଲ୍ସ ଅଛେ, ହଁ, ହଁ। ଆମର ଇଏ ବ୍ୟାନର ବନେଇ କରି ଛାଡ଼ବାଟା, ହଁ। ଆମର ଗ୍ରୁପରେ, ହଁ। ସେମାନେ ସେତ୍କିଟା ଆମର ହ୍ୟାଣ୍ଡ ଓଭର ହେଇଛେ, ଆର୍ ବ୍ୟାନର ବନେଇ କରି ଛାଡୁଛନ୍। ଆର୍ ଆମର ରୁଲ୍ସ ରହୁଛେ ପିଲାମାନଙ୍କର 2025ରୁ 8 ତାରିଖ ଦିନ ମିଟିଂ ହେଇଥିଲା, ଜାନୁଆରୀ 8ରେ। ହଁ, ହଁ। 2025 8 ତାରିଖରୁ ଲାଗୁ ହେଇଛେ, ଯେନ୍ ପିଲାମାନେ କି ବାପା ମା ଯେନ୍ ରିଦମିଷ୍ଟ, ହଁ, ହଁ। ସିଙ୍ଗର ହଉ, ଡ୍ୟାନ୍ସର ହଉ, ଯାହା କିଛି ବି ବାପା ମା ଯିଏ ଯଦି ଡେଥ୍ ହେଇଛନ୍, 5-5000 ଟଙ୍କା ଆମେ ଲାଗୁ କରିଛୁଁ। ସେ ପିଲା ଭାଇମାନକେ ଦଶା କ୍ରିୟା କି ଡିବି ଦଶା ଲାଗି, ହଁ। କିଛି ସାହାଯ୍ୟ ଲାଗି। ଆଉ ଯେନ୍ ମାଲିକ ମାନେ କି ଜଡ଼ିତ ହେଇଛନ୍, ହଁ। ଯେନ୍ ମାଲିକ ମାନେ କି ବ୍ୟାନର ଛାଡୁଛନ୍, ହଁ। ଆମେ ୟୁନିୟନର ଫଣ୍ଡ ଲାଗି କି ଗୋଟେ ଫାଇନାନ୍ସ, ହଁ, ହଁ। ଗୋଟେ ତ ଦରକାର ନା କି, ହଁ, ୟୁନିୟନ, ହଁ। ଯେ କୌଣସି ଜିନିଷ ଗୋଟେ ହେଲେ ବି। ହଁ। ତ ସେଥିର୍ ଲାଗି 100 ଟଙ୍କା ପର ପ୍ରୋଗ୍ରାମ ଲାଗି ଆମେ ୟୁନିୟନକେ ଦେବାର୍ ଲାଗି, ହଁ। ଆମରଟା ଇଏ କରାହେଇଛେ। ଆଉ ବ୍ୟାନର ଛାଡ଼ବେ, ତାର ବାଦ 100 ଟଙ୍କା ସେମାନେ ଦେବେ। ଦେବେ। ଆର୍ କର ଦିନ ବ୍ୟାନର ଛାଡ଼ବେ, ତାର ତଲେ, ହଁ। 100 ଟଙ୍କା ଦେବେ। ଏନ୍ତା ହେଇକରି ଧାର୍ଯ୍ୟ କରାହେଇଛେ। ଯେନ୍ ମାନେ କି ରେଗୁଲାର କରୁଛନ୍, ଯେନ୍ ମାନେ କି କଣ୍ଟିନ୍ୟୁ ସେମାନେ ଜଡ଼ିତ ହେଇଛନ୍, ସେଟାକେ ଅପ୍ ଟୁ ଡେଟ୍ କରୁଛନ୍, ସେମାନେ ସେ ଆମର ଯେନ୍ଟା ପାଉଣା କି ଯେନ୍ ରାଶି ଫଳଟା ଧାର୍ଯ୍ୟ କରାହେଇଛେ, ସେମାନେ ହିଁ ପାଇପାରବେ। ତ ଦେଖୁନ୍ ତ ବୋଲେ ୟୁନିୟନରେ ମିଶଲେ ତ ଫାଇଦା ଅଛେ ଏକା। ତ ଯେନ୍ ନୂଆ ନୂଆ ପାର୍ଟି ବାଲା ୟୁନିୟନ ଥି ନି ମିଶବାର୍, ତ ବେଶୀ କରି କାଁ କରୁଛନ୍, ସେମାନେ ଠକ ମଡ଼ କାମ ବହୁତ କରିଦେଉଛନ୍। ଯାର ଦ୍ୱାରା କଷ୍ଟମର ମାନକେ ବହୁତ ଅସୁବିଧା ତାମାନେ ହେଇଯାଉଛି। ସେମାନକେ ବୁକିଂ କରୁଛନ୍ ଯେ। ପୁରା, ପୁରା। ତ କଷ୍ଟମର ମାନେ କେନ୍ତା ଜାନବେ ଆର୍ କେନ୍ତି କିନା ବୋଲେ ଭଲ୍ ପାର୍ଟି ବୁକିଂ କରବେ, ଯେନ୍ତି କି ସେମାନେ କିଛି ଅସୁବିଧା ନାଇଁ ହେବା? ମୁଇଁ ତ ହେଟା କହୁଛେଁ, ଯେନ୍ ଆଜ୍ଞା ମାନେ ବି ବୁକିଂ କରୁଛନ୍, ପହଲା ବୁକିଂ କଲେ ବେଲେ ସେମାନେ ରସିଦ ନେବା ଲାଗି ଚେଷ୍ଟା କରନ୍, ହ୍ୱାଟ୍ସଆପ୍ ମାଧ୍ୟମରେ ହଉ କି ଯାଇକରି ବି, ହଁ। ଯେନ୍ଟା କି ଯଦି ୟୁନିୟନ ରେଜିଷ୍ଟର୍ଡ ଅଛେ ବେଲେ ଆପଣ ମାନେ ତାଙ୍କର ସେନ ଫଟୋ, ଆମେ ତ ଆମର ୟୁନିୟନ ଥ୍ରୋରୁ ରସିଦ ଆମେ ବନେଇଛୁଁ। ହଁ, ହଁ। ପ୍ରେସିଡେଣ୍ଟ ସେକ୍ରେଟାରୀର ସିଗ୍ନେଚର ବି ଲାଗୁଛେ, ୱିଥ୍ ଯେନ୍ ସେ ଲୋକର ଫଟୋ ବି ଲାଗୁଛେ, ମୋବାଇଲ ନମ୍ବର ଦିଟା ତିନିଟା ଲାଗୁଛେ। ତ ଆପଣ ମାନେ ଯେନ୍ ମାନେ ବି ବୁକିଂ କରୁଛନ୍, ସେମାନେ ଅନଲାଇନ ବୁକିଂ କରୁଛନ୍ ବେଲେ ରସିଦ ସାଙ୍ଗେ ସାଙ୍ଗେ ପଠେଇ ମାଗନ୍। ହ୍ୱାଟ୍ସଆପ୍ ଦ୍ୱାରା କି ଯାହା ଦ୍ୱାରା ବା ପାଖର ଆଖର ଯଦି ହଉଛେ ବେଲେ ଘରକେ ଯାଇକରି ସ୍ପଟ ରସିଦ କାଟନେ। ଆରୁ ଏବେ ବି ଯାହା ଗୁଟେ ବୋଲେ କେତେଟା ମାନେ ୟୁଟ୍ୟୁବ୍, ଫେସବୁକ୍, ଇନଷ୍ଟାଗ୍ରାମ୍ ଦେଖିଆ ଅଛି, ଲୋକମାନେ କେନ୍ କେନର୍ ଭିଡ଼ିଓ ଫଟୋ ଛାଡ଼ି ଦଉଛନ୍। ଆରୁ ହଁ, ଆମର ଇଟା ସେଟା ଅଛି ବୋଲିକି ଯେନ୍ଟା କି ଭିଡ଼ିଓ ଭାଇରାଲ ହେଇଯାଉଛେ, ତ ସେ ନମ୍ବର ଦି ବୁକିଂ ଫୁକିଂ କଲେ ସେନ୍ତା ବି ଫ୍ରଡ୍ ହେଇଯାଉଛେ। ପୁରା ପୁରା ଫ୍ରଡ୍ ହଉଛେ। ଏବେ ତ କାଣା ହଉଛେ କି ଦେଖ, ଦିଲଖୁଶ ମେଲୋଡି ବୋଲି କରି ଗୋଟେ ଆମର କଳାହାଣ୍ଡିରେ ଦୁଇଟା ଦିଲଖୁଶ ମେଲୋଡି ଅଛେ, ଗୋଟେ ବିକି ଦିଲଖୁଶ ବରଗଡ଼ ଗୋଟେ ଅଛେ। ହଁ, ହଁ। ଫାର୍ଷ୍ଟ, ସେକେଣ୍ଡ ଆମେ। ହଁ। ଫାର୍ଷ୍ଟ ଆମେ ନାଇଁ ବୋଲବାର, ହଁ। ଖାଲି ଦିଲଖୁଶ, ତାକରଟା ବିକି ଦିଲଖୁଶ ହେ। ହଁ, ହଁ। ତ ଆଉ ଗୋଟେ ଦିଲଖୁଶ ହେଇଛେ ରଖାବାହାଲରେ। ହଁ, ହଁ। ସେ ଫାର୍ଷ୍ଟରେ କିଛି ଗୋଟେ ବି ନାଇଁ ଦେଲା ନା, ନା କାଁ। ହଁ, ଇଟା ତ ବୋଲେ ଲୋକ୍ ତାମାନେ ଆପଣଙ୍କର ନାଁ ଥି ପ୍ରୋଗ୍ରାମ ତ କରିଦେବେ। ପ୍ରାୟ ଆମର ଯେନ୍ ଭାଇ ମାନେ କି ଆମର ଇଟା ୟୁଟ୍ୟୁବର ମାନେ କି ଯେନ୍ ମାନେ ଆମର ପ୍ରିୟ ଫ୍ରେଣ୍ଡ ମାନେ, ହଁ, ହଁ। ସେମାନେ ମଝି ମଝିରେ ସେ ଦିଲଖୁଶ ମେଲୋଡି ଆଇଛେ ବୋଲି କରି ବି କହେସନ୍, ଆଉ ସେମାନେ ଯାଇକରି ସେନ ଦେଖଲା ବେଲକେ ଏଟା କେନ୍ ଟିମ୍ ଗୋଟେ ବୋଲସନ୍। ହଁ, ହଁ। ତ ସେଥିର୍ ଲାଗି ଜଣେ ମୁଇଁ ଦିନେ ଫୋନ କରିକି କହିଲି ସେ ଭାଇ, ହଁ, ହଁ। ଭାଇ, ଆଉ ଆପଣ ତ ନାଁ ବି ଦେଇଛନ୍, ନୋ ଡାଉଟ, ତମେ ଭଲ ନାଁ ବି ଦେଇଛ, କିଛି ନି କଥା ନାଇଁ। ସେ ଯେ ଫାର୍ଷ୍ଟ ନି କିଛି ଗୋଟେ ନାଁ ଦିଅ। ହଁ। ଯେ ଅମକା ଦିଲଖୁଶ, କି ଢେମକା ଦିଲଖୁଶ। କିଛି ଗୋଟେ, ଆର ଗୋଟେ ଲେଟର କାଣା ଗୋଟେ ୟୁଜ କରା ପଡବା। ଫାର୍ଷ୍ଟ ୟୁଜ ହଉ। ହଁ। ତ ସେ ଷ୍ଟାଇଲ ଆମର ତ ଆଗରୁ ଜାଣିଛ ନା ତମେ ଦିଲଖୁଶ ମେଲୋଡି ବୋଲି କରି, ଆଉ ତମେ ଫାର୍ଷ୍ଟ କେନ୍ ଲେଟର ଗୋଟେ ଦିଅ ଯେ ତମକେ ବି ତମର ପରିଚୟ ହେବା, ତମର ବି ଏଇଟା ହେବା ବୋଲି କରି ମୁଇଁ ଦିନେ ଫୋନ କରିଥିଲି। ତ ହେ ପ୍ରକାର ଜିନିଷ ମାନେ ନାଇଁ କରବାର କଥା। ନିଜର କେନ୍ତା କରି ନିଜର ଓନ୍ ମାଇଣ୍ଡରୁ, ନିଜର ଆଇଡିଆରୁ, ନିଜର ବୁଦ୍ଧିରୁ ଗୋଟେ କାମ କରି କରି ଇଏ କରବାର କଥା। ଆଉ ବିଶେଷ କଥା ତ ମୁଇଁ କହିବି ଯେ ମାଲିକ ମାନକେ ପ୍ରେଜେଣ୍ଟ ଅଫ ମାଇଣ୍ଡ, ହଁ, ହଁ। ଯେତ୍କି ବେଲେ ରହୁଛ, ସେତ୍କି ବେଲେ ଭଲ କରି ପିଲାକୁ ରଖିକିନା କାମ କରବାଟା ବେଟର। ଆଉ ଇ ଜିନିଷ ଖୁବ୍ ଦେଖବାର୍ ମିଲସି କି ନି, ୟୁନିୟନ ଥି ତ ଇ ଜିନିଷ ମାନେ ନି ହୁଏ, ବାକି ସେ ବିନା ୟୁନିୟନ ବାଲେ ଇଛନ୍ ୟୁନିୟନର ପିଲାମାନକେ ବି ତାକର୍ ନିକେ ନେଇ ଯାଏସନ୍, ଆର୍ ପିଲାମାନେ ଖୁବ୍ ଇଆଡ଼ୁ ସିଆଡ଼ୁ ଖୁବ୍ ହେସି। ହଁ, ଏ ଜିନିଷ ଗୁଟେ ପିଲାମାନକେ ଯେନ୍ ମାନେ କି ୟୁନିୟନରେ ନାଇଁ ମିଶବାର୍, ସେମାନେ ବି ପଇସାର ଲୋଭ, ହଁ, ହଁ। ନାଇଁ, ଲୋଭ ଦେଖିକରି ପିଲାମାନକେ ବି ଇଆଡ଼େ ସିଆଡ଼େ କରି ଦଉଛନ୍। ହେ ଜିନିଷ ମାନେ ନାଇଁ କରବାର୍ ନି କରବା କଥା। ହଁ। ସେମାନଙ୍କର ଲାଗି ତାମାନେ ଲୋକମାନେ ବଜାର ଏନକେ ଗୁଟେ ଆଡ଼ୁ ସେମାନଙ୍କର ଲାଗି ନେଗେଟିଭ ଇମ୍ପାକ୍ଟ ପଡ଼ି ଯାଉଛେ। ପୁରା ନେଗେଟିଭ ଇଫେକ୍ଟ ପଡୁଛେ। ଆଉ ଯେନ୍ ମାନେ କି ୟୁନିୟନ ନେ ନେଇ ନ, ହଁ। ସେମାନେ ଠକି ଦେଲେ ଆମେ କିଛି ନାଇଁ କରିପାରୁ। ୟୁନିୟନ ଥିଲେ ସିନା ଆପଣ କାଣା କିଛି ପଦକ୍ଷେପ ନେଇ ପାରବେ। ହଁ, ଏନ୍ତା ହେଇକିନା ଦେଖ, D ନେ ପ୍ରାୟ ଟିମ୍ ଅଛେ। ହଁ, ହଁ। ସେ ଦିଲ ଧଡ଼କି ଯିବା, ହଁ, ହଁ। ଦିଲବର, ହଁ, ହଁ। ତାପରେ କାଁ କାଣା ମାନେ ଏନ୍ତା ବହୁତ ଗୁଡ଼ା ନାଁ ଅଛେ। ହଁ, ହଁ। ତ ଦିଲବର ଆମର ଇଏ କେଁ ଗାଁ ଏଇଟା? ଆମର ରୁମାଲ ମନର ଗାଁ। ହଁ? ବାମନିଗୁଡ଼ା ନେ ଗୁଟେ ଟିମ୍ ଥିଲା। ହଁ। ଦିଲ କାଣା ଗୁଟେ ହେଟା ଗୁଟେ ଥିଲା। ହଁ, ଦିଲଦାର। ହଁ, ହଁ। ଦିଲଖୁଶ ପୁରା ଲାଗି ଯାଉଛେ। ହଁ, ଦିଲଦାର ଆଉ ଦିଲଖୁଶ ପୁରା ସମାନ ହଉଛେ। ତ ଦିନେ କାଣା ହଉଛେ, ମୁଇଁ ପାର୍ଟି ବାଲା ନକେ ଜଷ୍ଟ ପହଞ୍ଚୁଛେ, 9 ବଜାର କଥା, ସେ ବାଟୁ ମତେ ଫୋନ ଆସଲା, ଭାଇ ଏଇଟା ଦିଲଦାର କି ଦିଲଖୁଶ? ସେ ଦିଲଖୁଶ ବୋଲି ଫୋନ କରିଛେ ଆକା। ହଁ, ହଁ। ସେ ଦିଲଦାର କେ ରିସିଭ କାଟିଛେ ଆରୁ। ହଁ। 15,000 ଟଙ୍କା ଆଡଭାନ୍ସ ନେଇ ଯାଇଛେ, ଆର୍ ସେ ବାବୁ ସେଦିନ ନାଇଁ ପହଞ୍ଚି ପାରେ, ଠକି ଦେଇଛେ। ତ ମତେ କଲ୍ କଲେ, ଆଜ୍ଞା ଦିଲଖୁଶ କେ? ହଁ ଦିଲଖୁଶ। ତୁମେ ଆସବାର କଥା ଅମକା ଗାଁ, କେନ୍ତା ନାଇଁ ଆସଲ? ନାଇଁ ତ ଭାଇ, ମୁଇଁ ତ ଅମକା ଯେନ୍ ଗାଁ ନେ ରସିଦ କାଟିଛେ ସେ ଗାଁ କେ ପହଞ୍ଚଲି ନା, ତମ ରସିଦ ଟିକେ ପଠଉ ହ୍ୱାଟ୍ସଆପରେ। ହଁ। ସେଟା ହଉଛେ ଦିଲଦାର। ତ ଏଇ ସବୁ ଜିନିଷ ଯା ବୋଲେ କଷ୍ଟମର ମାନେ କାଁ ହେବା କି ଯେ ବୋଲେ ତମେ ନିଜେ ପୁରା ସେ ଜାଗାକେ ଯାଇକରି ତମେ ନିଜେ ବୁକିଂ କଲେ ବହୁତ ବଢିଆ ହେବା ନା ଦା? ହଁ। ଫ୍ରଣ୍ଟ କେ ଫ୍ରଣ୍ଟ କଥାବାର୍ତ୍ତା ହେଇକିନା। ଯଦି ପାଖର ମାନେ ହଉଛନ୍ ଆଜ୍ଞା ମାନେ, ସେମାନେ ଆସିକିନା ପାଖେ ବୁକିଂ କରନ୍, କଥାବାର୍ତ୍ତା ହେଇକରି ବି ଯାଉନ୍, ସେ ଗାଡ଼ି ଘୋଡ଼ା ବି ଦେଖିକରି ଗାଡ଼ି ଫାଡ଼ି ଘର ବି ଦେଖିକରି ଯାଉନ୍। ହଁ। ଆଉ ଆପଣ ମାନେ ଦେଖିଛନ୍ ନା, ପରିଚୟ ହେଇଛନ୍ ନା, ଥରେ ଅଧେ ମାଲିକ କେ ବି ଚିହ୍ନିଛନ୍ ନା, ନୋ ଡାଉଟ ହ୍ୱାଟ୍ସଆପ ରେ ବି ଟିକେ ଫୋନ ରେ କଟେମ କରି କରି ବୁକିଂ କରିକିନି ଆମର ଇଏ ହ୍ୱାଟ୍ସଆପ ରେ ବି ନେଇଗଲେ ବି ରସିଦ ଚଲିଯିବା। ନୋ ଡାଉଟ ଭଲ ହେଟା ହେବା। ଆଉ ଯଦି ତମେ ନୂଆ ନୂଆ ବୋଲେ ତମେ ନିଜେ ଯାଇକିନା ଗଲେ ବହୁତ ଭଲ ହେବା। ହଁ, ଡାଉଟ ଲାଗୁଛେ ବେଲେ ଆପଣ ମାନେ ଆସିକିନା ଇଏ କରିକିନା। ଆମେ ତ କାଇଁ କଟକ, ଭୁବନେଶ୍ୱର, ବାଲେଶ୍ୱର ତକ୍ ୟୁଟ୍ୟୁବ କଣ୍ଟାକ୍ଟ ରେ ଯାଉଛୁ। ହଁ, ହଁ। କିଛି ହେନ୍ତା ଫ୍ରଡ, ଭଗବାନ ମାଙ୍କର ଦୟାରୁ କେନ ହେନ୍ତା କିଛି ଫ୍ରଡ ନାଇଁ ହେବାର୍। ଏକ ବାର ଯଦି ଫ୍ରଡ ହେଲେ କି ନା ଏଟା ଗିରି ଗଲେ ସେ ଆର୍ ନା ଆଗକେ ନି ଆଖା ପଡେ। ବାସ୍, ସେଟା ଆକା। ଆଉ ଭଗବାନ ମାଙ୍କର ଦୟାରୁ ହେତ୍କି ନାଇଁ ହବାର, ନାଇଁ ବି ହଉ ଆଗକେ। ଆଜ୍ ତକ୍ ତ କେନି କି ଆପଣଙ୍କର କିଛି ହେନ୍ତି କମ୍ପ୍ଲେନ ନାଇଁ ଆବାର୍। କମ୍ପ୍ଲେନ। ସେତେ ନା ଆଗକେ ବଢି ବଢି ଚାଲୁଛେ। ହଁ, ହଁ। ଆଉ ଯେତେ ବି ଆର୍ଟିଷ୍ଟ ଆଇଛନ୍, ଭଲ କରି କାମ କରୁଛନ୍। ଆଉ ଯେନ୍ ମାନେ ବି ଯାଉଛନ୍, ସବୁ ପସ୍ତଉଛନ୍। ହଁ, ହଁ। ହେଲେ ବି ଆଇଛନ୍ ଆପଣଙ୍କର ପୁରୁଣା ପିଲାମାନେ କେତେଟା ଆଇଛନ୍, ଆପଣଙ୍କର ଟିମ୍ରେ ପୁରା ଜଡ଼ିତ ଅଛନ୍? ମାନେ ପୁରୁଣା ପିଲାମାନେ ପ୍ରାୟ ଅଛନ୍। ହଁ, ହଁ। ଯେନ୍ ମାନେ କି ମୋର୍ ବୁଦ୍ଧି ଅନୁସାରୁ, ଯେନ୍ ମାନେ କି ମନା କରାହେଇଛେ ଡ୍ରିଙ୍କ ଫ୍ରିଙ୍କ ଲାଗି, ହଁ, ହଁ। ସେମାନେ ନାଇଁ ମାନିକିନା ବହୁତ ଇଏ ହେବାରୁ ସେମାନଙ୍କୁ ନିଜେ ହିଁ ବାହାରି କରିଦେଇଛେ। ହଁ, ହଁ। ଯେତେବେଲେ କଷ୍ଟମର ଆସୁଛେ, ସେ ବତଉଛେ ଏଇଛନ୍ ଧରିନୁ ଜୁନାଗଡ଼ ବୋଲିକରି, ବାକି ସେ ପ୍ରପର ଜୁନାଗଡ଼ ନି କୁହା, ଜୁନାଗଡ଼ ଆର୍ କଲମପୁର ବାହାରି ଯାଉଛେ। ହେନ୍ତି ମାନେ ହଉଛେ ଦୁଇ ତିନିଟା କେସ୍, ଏବେ ରିସେଣ୍ଟଲି ହେଇଥିଲା। ଆଉ ତ ହେନ୍ତି ମାନେ ଏଇ ଜିନିଷ ମାନେ କେନ୍ତା ସେ ମାନେ ପ୍ରୋବ୍ଲେମ୍ ନି ହେବା, ସେ ଆମର ପାର୍ଟି ବାଲା କି କେନ୍ତା ସେ ବୁକିଂ ଟା ମାନେ ମେନ୍ ମେନ୍ ଜିନିଷ ସେ ଧ୍ୟାନ ରଖିନା ବୁକିଂ ଟା ରଖବା। ନେଇ ଜାନଲା, ଯେନ୍ ଆମର ମାଲିକ ଭାଇ ମାନେ ଯେନ୍ ପର୍ଟିକୁଲାର ଗାଁ ନେଇ ଜାନଲା, ଏବେ ତ ଆମର ପ୍ରାୟ ଲୋକାଲ କଳାହାଣ୍ଡି ଡିଷ୍ଟ୍ରିକ୍ଟ ନେ ଆର୍ କଳାହାଣ୍ଡି ଲୋକ ନାଇଁ, ଆମର ଜୁନାଗଡ଼, ଭବାନୀପାଟଣା, ଧର୍ମଗଡ଼ ଲୋକ ନାଇଁ ଜାନବେ କେଁ? ହଁ, ହଁ। ବଟ୍ ବାହାରକେ ଯେନ୍ ମାନେ ଯାଉଛନ୍ ପ୍ରୋଗ୍ରାମ କରି, ବାହାରକେ। ସେମାନେ କରେକ୍ଟ ଲୋକେସନ ଟା ମାଗି ଦେବାର କଥା, ମୋର ମତରେ। କରେକ୍ଟ। ହଁ, ପୁରା ଯେନ୍ଟା କି ଲାଇଭ୍ ନାଇଁ ସେ। ଯେନ୍ କି ପୁରା ଯିବାରଟା। ବାସ୍, କରେକ୍ଟ ଲୋକେସନ ଟା ମାଗି ଦେବାଟା, ଆଉ ଡିଷ୍ଟ୍ରିକ୍ଟ କେନ୍ଟା, ବ୍ଲକ କେନ୍ଟା, ତାଙ୍କର ଭାୟା କେନ୍ଟା, ତାଙ୍କର ପ୍ରପର ଗାଁ କେନ୍ଟା। ହଁ। ସବୁ ଦେଖିକିନା ଟିକି ନିକି କରି ଯାଇକରି କାମ କରବାର କଥା। ଆରୁ ଆଇଛନ୍ ଦେଖୁନ୍, ଯେତେବେଲେ ବରାତି ପ୍ରୋଗ୍ରାମ ମାନେ ଆମେ କରସୁଁ, ତ ସେ ଟାଇମ୍ରେ ବୋଲେ କିଛି ମାନେ ବୋଲେ ଟିକେ ଝଗଡ଼ା ପାତି ଏନ୍ତା ସେନ୍ତା ମାନେ ହେସି, ତ କେନ୍ତି କିନା ଏଇ ଜିନିଷ୍ ମାନେ ଆମେ ମାନେ କମ୍ କରିପାରମା, ହେନ୍ତି ତାମାନେ କିଛି କହୁନ୍। ଦେଖ, ବଜା ପାର୍ଟି ଭଲ୍ ଯଦି ବାଜଲା, ଆଉ ଟିକେ ଆଜିକାଲି ତ ଜାନୁଛ ରିଦମ ଟା ସ୍ପିଡ ହେ। ହଁ, ହଁ। ମଦୁଆ ମାନକେ ସ୍ପିଡ ହେଲେ ହିଁ ବଜା ଭଲ୍ ଲାଗୁଛେ ବଲବେ। ହଁ, ହଁ। ଆଉ ଯେନ୍ ଆମର କୋରାପୁଟିଆ ହଉ କି ଆମର ଇଏ ଇ ବାଟର ଟିମ୍ ମାନେ ଯେନ୍ XYZ ଆମର ନବରଙ୍ଗପୁରିଆ ଟିମ୍ ମାନେ, ହେ ଟିମ୍ ମାନକେ ଏବେ ଟିକେ ଏତ୍କି ସ୍ଲୋ ପ୍ୟାଟର୍ନ ତାଙ୍କର ବାଟ ତ ସେମାନକେ ଭଲ୍ ଲାଗୁଛେ। ହଁ, ହଁ। ସ୍ଲୋ ପ୍ୟାଟର୍ନ ହେଲେ ଭଲ୍ ଲାଗ୍ବା, ସ୍ପିଡ ହେଇଯାଉଛେ ଆମର ଟିକେ ରିଦମ ଟିକେ ସ୍ପିଡ ହେଲା ବେଲେ, ମଦ ଆଜିକାଲି ୱିଦାଉଟ୍ ଡ୍ରିଙ୍କର୍ସ ତ ନାଇଁ ଯାଏ। ହଏ, ହଏ। ବରା ପାର୍ଟି। ହଁ ଦା। ନାଇଁ, ହଁ। ବରାତି ପାର୍ଟି ବିନା ଡ୍ରିଙ୍କିଂ ନାଇଁ ଯାଏ। ମଦୁଆ ଲୋକେ ଟିକେ ବଜା ଫଜା ଟିକେ ସ୍ପିଡ ହେଲା ବେଲେ ହେଲା। ହଁ। ସିଏ ତାର ଭିତରେ ନେ ପ୍ରାୟ ବଜା ବାଜଲେ ବେଲେ ଯେତେ ମନା କଲେ ବି ଭିତରକେ ପଶସନ୍ ଆକା। ହଁ, ହଁ, ଯେନ୍ଟା କି ନି ପଶାବା କଥା ନା। ନାଇଁ ପଶାବାର କଥା। କାଏଁ କି ନାଇଁ ପଶାବାର କଥା ବେଲେ ଆମର ପିଲାମାନେ ଯେନ୍ତା ନାଇଁ ପ୍ରୋଗ୍ରାମ କରସନ୍ କେଁ? ହଁ, ହଁ। ସେନ୍ତା କରି ନାଚି ଡିଗି କରି ପ୍ରୋଗ୍ରାମ କଲେ ନିଜକେ ବି ଖୁସି ଲାଗ୍ସି, ଦେଖବାର ଲୋକ ବି ଭଲ୍ ଲାଗ୍ବା, ରିଦମ ବି ଭଲ୍ ବାଜବା, ଆର୍ ଭଲ୍ ବି ଲାଗ୍ବା ଏ। ବଟ୍ ଯେତ୍କି ବେଲେ ଭିତରକେ ପଶି ଦେସନ୍, ପିଲାମାନେ ବଜେଇ ବି ନାଇଁ ପାରନ୍। ଆର୍ ଇଆଡ଼େ ଫେର୍ ବଜା ବାଲାକେ ଦୋଷ ଦେବେ। ଦୋଷ ଦେଇଦେବେ। ଦେଖ, ଆକ୍ଚୁଆଲି କାଣା ହେସି, ବଜାବାଟା, ଦେଖ, ବଜାବାଟା ନିଜର ଉପରେ ବଜଉଥିସନ୍। ହଁ, ହଁ। ଆରେ ଲୋକକୁ ଦେଖିକରି ବଜାବେ କେଁ? ତାଙ୍କର ବିଟ୍, ତାଲ ମେଲ କରି ତ ବଜାବେ ନା। ସେ ଭିତରେ ନେ ଯଦି ବାଜୁଥିବା, ପବ୍ଲିକ ଯଦି ପଳେଇ ଆସବା, ଚିମଟା ଗୁଟେ ବି ବାଜିଯିବା। ହଁ, ହଁ। ଷ୍ଟିକ୍ ଗୁଟେ ବି ବାଜିଯିବା। ବାଜିଯିବା, ବାଜିଯିବା। ସେ ତ ପିଇଛି ନା। ହଁ, ହଁ। ଫେର୍ ମତେ ବାଡ଼େଇ ଦେଲ କି ମାରିଦେଲ ବଲବା। ସେଥିରେ ଫେର୍ କଲି ସୃଷ୍ଟି ହେଇଯିବା। ତ ଏଇ ଜିନିଷ ତାମାନେ ସେ କଷ୍ଟମର ଟିକେ ଭଲସେ ଦେଖିକରି ମ୍ୟାନେଜ କରାକେ ପଡ଼ବା। ବାସ୍। ଆରେ ଭାଇ, ତୁମେ ବଜାବା ଲାଗି ଆଇଛ, ତୁମେ ବଜାବାକେ ଜାଗା ଦିଅ, ସ୍ପେସ୍ ଦିଅ ବଜାବା ଲାଗି, ତାପରେ ବଜା ବାଜଲା, ତୁମେ ନାଚ। ତମକେ ଖୁସି କରବାର ଲାଗି ଅଟୋମେଟିକ ଯାଇଛନ୍ ନା ବଜାବା। ହଁ, ହଁ। ଲେକିନ୍ ସେମାନେ ସେ ଜିନିଷ୍ ବୁଝି ନି ପାରନ୍। ସେଟା। ବାକି ଇ ଜିନିଷ୍ ତାମାନେ ଦୁଇ ତିନିଟା ଲୋକ୍ ଏକା ଥିସନ୍, ଲେକିନ୍ ସେ ନାଚବା ଲୋକ୍ ଦା ନାଚୁଥିସନ୍, କିଛି ପ୍ରୋବ୍ଲେମ୍ ନି ଏକା ହୁଏ। ନି ହୁଏ। ସେ ଦୁଇ ତିନିଟା ଲୋକ୍ ସେ ପାର୍ଟି ବାଲେ ନିଜେ ଏକା ମ୍ୟାନେଜ୍ କରିକିନା, ତାମାନେ ରଖା ବଜାବା ଲୋକ୍ ପାଖକେ ଆସି ନି ପାରବା। ଆଗେ ବାଟେ ଦେଖିକିନା ଟିକେ ଗାଡ଼ି ଗଡ଼େଇବା ପଡ଼ସି। ନିଜେ ଟିକେ ଯେନ୍ତା ଲୋକେ ସେନ୍ତା ଟିକେ ହସି ମଜାକ। ଗୋଟେ ମାଲିକ, ଭଲ୍ ମାଲିକ ଗୋଟେ କି ଭଲ୍ ସଂସ୍ଥା ଗୋଟେ ଚଲାବାର ଅଛେ ବେଲେ ଆମକୁ ରାଗ ହେଲେ ବି ନାଇଁ କାନ୍ଦେ। ହଁ, ନାଇଁ କାନ୍ଦେ। କି ଟେନସନ୍ ହେଲେ କି ବହୁତ ବହୁତ ସିନ୍ସିୟରିଟି ହେଲେ ବି ନାଇଁ କାନ୍ଦେ। ହଁ, ହଁ। ତ ଟିକେ ମଲ୍ଟି ଟ୍ୟାଲେଣ୍ଟ ରହିବାର କଥା ମୋର ମତରେ। ଆମେ ଦେଖ, ଯେନ୍ କି ମଦୁଆ ଟେନସନ୍ ନେଇକରି କହୁଛେ, ତାକେ ଶାନ୍ତିରେ ଟିକେ କହବାର୍ ପଡୁଛି। ହଁ, ହଁ। ଭାଇ, ଏନ୍ତି କି ସେନ୍ତି, ଦେଖୁଛ ତ ଟାଇମ୍ ହେଇଯାଉଛି, ପିଲାମାନେ ଏତ୍କି ଏତ୍କି ଘଣ୍ଟା ପ୍ରୋଗ୍ରାମ କରୁଛନ୍, ଏଇଟା ତ ଡିଜେ ନାଇଁ ସେ। ହଁ, ହଏ। ଆଉ ଏଇଟା ଲାଇଭ୍ ବାଡ଼ା ହଉଛେ। ହଁ। ଲାଇଭ୍ ବଜାବାଟା କେତେ ଘଣ୍ଟା ହେଲେ ପ୍ରୋଗ୍ରାମ କରବେ, ଦେଖୁଛ 2 ଘଣ୍ଟା ହେଇଗଲା ନା, ଚାଲ ଆଗକେ ଟିକେ। ଏନ୍ତା କରି ଟିକେ ଧୀରେ ଧୀରେ କରି ଏନ୍ତା କରି କରି ନେଇ ଯିବାଟା ପ୍ରୋଗ୍ରାମ କେ। ଆଉ ଲୋକ୍ କାଣା କହେସନ୍ କି ନାଇଁ, ଏତ୍କି ହଜାର ଟଙ୍କା, ଏତ୍କି ଦେଲୁ, ସେତ୍କି ଦେଲୁ। ଆରେ ଭାଇ, ତମେ ପଇସା ଦେଇଛ ବୋଲେ ଏତ୍କି ଲୋକ୍ ବି ତ ଆଇସନ୍। ହଁ, ହଁ। ହେନ୍ତା ସକାଲୁ କାମ ବି ତ କରୁଛନ୍। ଆରୁ ତା ମେହନତ ଇଛନ୍ ବଜା ବାଲେ ବହୁତ ମେହନତ ଥିସି, କାଏଁ ଯେ କି ନିଜେ ନିଶା ମାନେ ଏତ୍କି ଟାଇମ୍ ବଜାସନ୍। ହଁ। ତ ଯା ତ ସେ ନାଚବାର ଲୋକ୍ ଥନେ ବି ନାଚଲା, ଫେର୍ ସାଇଡ୍ ମାରିଦେବା, ବାକି ସେ ବଜା ନନ୍ ଷ୍ଟପ୍ ବଜାବାଟା ବହୁତ ମେହନତ ହେ। ମୁଇଁ ତ ହେଟା କହେସି। ଆଚ୍ଛା ଦେଖ, କଣ୍ଟିନ୍ୟୁ ଯଦି ବଜା ବାଜୁଛେ 3 ଘଣ୍ଟା, 4 ଘଣ୍ଟା, କମ୍ପଲସରି 2ରୁ 2.5 ଘଣ୍ଟା, 3 ଘଣ୍ଟା ବି ହେଇଯାଏସି ପ୍ରୋସେସନ୍। ସେହି ସଲାମତ ଜଣେ ଲୋକ୍ ନାଚି ପାରବା କି 3 ଘଣ୍ଟା? ନାଇଁ, ନାଇଁ, ଲଗାତାର କେବେ ନାଇଁ ନାଚି ପାରେ। ତମେ ଟିକେ ପିଇ ଦେଇଛ, ହଁ, ବଜ ବଜ ବୋଲବ, ଆର୍ କେନ୍ ବାଟେ ପଲେଇ ଯିବ, ଟିକେ ପିଇ ଦବ, ଆର୍ ଆସବ, ପାଣି ଟିକେ ପିଇବ, ଆର୍ ପଲାବ। ଭାଇ, ସେ ବଜା ବାଲା କେତେ କଷ୍ଟ କରୁଛେ ଆର୍ କଣ୍ଟିନ୍ୟୁ କାମ କରୁଛେ, ଭାବ ତ। ସେ ବି ଗୁଟେ ତ ମଣିଷ ହେ ନା। ବାସ୍, ଇନସାନ ହେ ସେ ଗୁଟେ ବି। ତ ଏଇ ସବୁ ଜିନିଷ ମାନେ ବି କଷ୍ଟମର ଟିକେ ଧ୍ୟାନ ଦେଇକିନା, ବାସ୍, ପଇସା ଦେଇଛୁଁ ବୋଲିକିନା ବହୁତ ଇଟା କରସନ୍ ଦା। ସେଟା ପରେ, ସେଟା କହୁଛେଁ। କାମ ତୁମେ ଦେଖ, କାମ କରବାକେ ଫେସିଲିଟି ଦିଅ, କାମକେ ହାସଲ କର। ଆର୍ ଆମେ ନାଇଁ ଚାହୁଁ କି ଯେ କାମ ଯେନ୍ତା ସେନ୍ତା କରିଦଉଁ, ଆଜି ଇନ କରିଦଉଁ ଯେନ୍ତା ସେନ୍ତା ଯେ କାଲକେ ନାଇଁ ଆସୁନା, ଏଇ ଜିନିଷ ନାଇଁ ସେ। ଆମର ହଉଛେ ଲାଇଫ ଟାଇମ କାମ। ହଁ, ଲାଇଫ ଟାଇମ। ଯଦି ଇନ ଭଲ କରି କାମ କରମୁ, କାଲକେ କାମ ମିଲବା ଆମକୁ। ହଁ, ନାହେଲେ ନି ଏକା ମିଲେ। ନା, ଏକ ବାର ଗଲେ ତ ଆରୁ ଫେର୍। ଏବେ ଜଣେ ଜଣେ ଲୋକ୍ ବୁକିଂ କରସନ୍, କେନ 19-20 କମ୍ ନେ ଆମେ ଯାଇସୁଁ, କେନ ଅଧିକ ଟିକେ ହେସି, କେନ କମ୍ ଟିକେ ହେସି, ନୋ ଡାଉଟ। କି ଆଜି ଏତ୍କି କମିଗଲା ଯେ ପିଲା ଦୁଇଟା କାଢି ଦଉଁ, ଏନ୍ତା ଥିଙ୍କିଂ ନାଇଁ ଆସେ ଆମକେ, କି ଆଜି ଇନ ଏତ୍କି କମି ଯାଇଛେ ଯେ ରିଦମ ଟିକେ ଏନ୍ତି ନାଇଁ ହୁଏ, ଇ ଥିଙ୍କିଂ ନାଇଁ ଆସେ। ଯେନ୍ଟା ତାମାନେ ଆପଣଙ୍କର ସେଟଅପ୍ ବୋଲେ ଯେତେ ପିଲା ଅଛେ ସେତ୍କି ତାମାନେ କରବାଟା ପକ୍କା। ପକ୍କା। ସେ ଯେତେରେ ବି ବୁକିଂ ହଉ, ଯେତେରେ ବି ଜାଣା ହଉ, ଯେତେ ବି ଜାଣା ହଉ, ପ୍ରସେସନ ସେଇ ସଲାମତ ହେସି। ଏଛନ୍ ବୋଲେ ଇ ବିସର୍ଜନ ଆରୁ ଏନ୍ତି ବିହାଘର ବରାତି ଛାଡ଼ି ଆର୍ ଅଲଗା କେନ୍ ପ୍ରୋଗ୍ରାମ ମାନେ କରସନ୍? ପୂଜା ପ୍ରୋଗ୍ରାମ ତ ହେସି। ହଁ, ହଁ। ତାପରେ ବାହା ପ୍ରୋଗ୍ରାମ ତ ହଉଛେ ଆମର ପ୍ରଫେସନାଲ। ହଁ। ଷ୍ଟେଜ ପ୍ରୋଗ୍ରାମ ଗୁଟେ ଥର କରିଥିଲୁ ଆମେ, ହଁ। ଗୁଟେ ଦୁଇ ଥର କରିଥିଲୁ। ସେତେବେଲେ 2018-19ରେ, ହେତ୍କି ବେଲେ ଆମେ ସତ୍ କଥା କହବ ବୋଲେ ସକ୍ସେସ୍ ନାଇଁ ହିଏ। ହଁ। ମ୍ୟୁଜିକାଲ ପ୍ରୋଗ୍ରାମରେ ଯାଇଥିଲୁ ଆର୍ ଝିଅମାନେ ଯିବାଟା ଲେଟ୍ ହେଇଯାଇଥିଲା। ସେ ଦିନ ଆମେ ଟିକେ ଷ୍ଟେଜ ପ୍ରୋଗ୍ରାମକେ ଟିକେ ଫୋକସ୍ ନାଇଁ କଲୁ ଆରୁ ଆଭଏଡ୍ କରସୁଁ, ଆମର ରନିଂ ପ୍ରୋଗ୍ରାମ ହିଁ କରସୁଁ। ହଁ। ଆଉ ଇଛନ୍ ଦା ଆପଣଙ୍କର ବୋଲେ ଇ ମେଲୋଡି ବିଜନେସ୍ ଛାଡ଼ି ଅଲଗା କେନ୍ ବିଜନେସ୍ ଇଛନ୍ କରୁଛନ୍? ନାଇଁ, ହେନ୍ତା ଆଉ ବିଜନେସ୍। ଇଛନ୍ ମେନ୍ ଆପଣ ଖାଲି ମେଲୋଡି ଇଟା ଏକା ବିଜନେସ୍ ଅଛି ନା? ଇଟା ଏକା ବିଜନେସ୍। ତ ଯେତେବେଲେ ଆପଣ ଇ ଆମର ଇ ବିଜନେସଟା ଷ୍ଟାର୍ଟ କଲେ, ତ ଷ୍ଟାର୍ଟିଂ ଟାଇମରେ ଆପଣଙ୍କର ଫ୍ୟାମିଲି, ସାଙ୍ଗସାଥି ମାନଙ୍କର ସପୋର୍ଟ କେନ୍ତି ଥିଲା? ଆକ୍ଚୁଆଲି ମୋର୍ ଫ୍ୟାମିଲି ବେଲେ ଦେଖ, ମୋର୍ ଫ୍ୟାମିଲିର ମୋର୍ ବାପା ମେମ୍ବର, ସେ ବଜଉଥିଲେ ଆଗରୁ। ହଁ, ହଁ। ସବୁ ଆମର ପୂର୍ବା ପୁରୁଷ, ମୋର୍ ବୁଢ଼ା ବାପା ବି ମୟୂରୀ ଫୁକୁଥିଲେ। ସେ ରଜାରୁ ବି ପ୍ରାଇଜ ପାଇଥିଲେ। ହଁ, ହଁ। ତାପରେ ମୋର୍ ବାପା ଲିସାନ ବଜଉଥିଲେ। ତାପରେ ସେ ଆଗରୁ ତ କହିଛେ କେନ୍ତା କରି ମୁଇଁ ପ୍ରୋବ୍ଲେମ ହେଲା କି ବଜା ପାର୍ଟିକେ ଆସିଲି ବୋଲିକରି। ତ ସେ ଭିତରେ ବିଲକୁଲ ମୋର୍ ବାପା ବଜାଲେ ବେଲେ କାଣା ପ୍ରୋବ୍ଲେମ ହେସି, କେନ୍ତା କାଣା ହେସି, ବିଲକୁଲ ମୋର୍ ସପୋର୍ଟ ନାଇଁ ଥି। ହଁ, ହଁ। ଘରେ। ହଁ। ବେଲେ ବଜା ପାର୍ଟିଟା ବହୁତ ସଂଘର୍ଷ ହେସି, ବଟ୍ କିଛି ସକ୍ସେସ୍ ନାଇଁ ହୁଏ। ଆର୍ ମୁଇଁ ଏତ୍କି ବର୍ଷ ତ ବଜାଲି ନା, କିଛି ଡେଭଲପ ନାଇଁ କଲା। ଆର୍ ବଜା ପାର୍ଟିକେ ବହୁତ ଇଟା ଇଗ୍ନୋର କରୁଥିଲେ। ହଁ, ହଁ। ମୋର୍ ଘରେ ବିଲକୁଲ ସପୋର୍ଟ ନାଇଁ କରି। ମାନେ ଘରୁ କିଛି ବି ସପୋର୍ଟ ନାଇଁ? କିଛି ସପୋର୍ଟ ନାଇଁ କରି। ତାପରେ ମୁଇଁ ଯେତେବେଲେ ମ୍ୟାରେଜ କରିଥିଲି, ହଁ, ଆଉ ମୁଇଁ ଫ୍ୟାନ୍ସି ଷ୍ଟୋର ଟେ ଖୋଲିଥିଲି। ସେ ଫ୍ୟାନ୍ସି ଷ୍ଟୋରରୁ ହିଁ ମୁଇଁ 20,000 ଗୁଟେ ଷ୍ଟ୍ରଗଲ କରିଥିଲି। ହଁ, ହଁ। ଆଉ ଯେନ୍ ଆମେ ଚାରି, ମୁଇଁ ତ ଆଗରୁ କହିଥିଲି, ଚାରି ଜଣ ଆମେ କଥା ହେଇକରି କରିଥିଲୁ। ସେ ଚାରି ଜଣ ଭିତରୁ ମତେ କହିଲେ କି ଯେ, ତୁମେ ପଇସା ଦେଇଦିଅ, ଆମେ ଏଗ୍ରିମେଣ୍ଟ ଲେଖମୁ ବୋଲିକରି କହିଲେ ସେ ଚାରି ଜଣ। ଆଉ ସେ ଚାରି ଜଣ ହିଁ ସେ ଏଗ୍ରିମେଣ୍ଟ ଆମେ ପିଲାମାନଙ୍କୁ କେତେଟାକେ ଲେଖେଇକିନା କାମ କଲୁ। ମୁଇଁ ଲୁକି ଲୁକି କରି ମୁଇଁ ଘରେ ବି କହିଥିଲି ଯେ ଆମେ ଚାରି ଜଣ ହିଁ ପଇସାଟାକେ ଡିଭାଇଡ୍ କରିଛୁଁ ଆରୁ ସାମାନ ପତ୍ର କିଣିଛୁଁ ବୋଲିକରି। ହଁ। ବଟ୍ କିଏ ବି ନାଇଁ ଜାଣେନେ। ହଁ। ଆରୁ ସେଥିରେ ହିଁ ଆମେ ମୋର୍ ଡେଭଲପ୍, ଘରେ ବିଲକୁଲ ସପୋର୍ଟ ନାଇଁ ଥି। ତା ଭିତରେ ନେ ମୋର୍ ଭାଇ, ମଝିଆ ଭାଇ, ହଁ, ହଁ। ସେ ମଝିଆ ଭାଇ ବାହାରକେ ଯାଇଥିଲା। ହଁ। ଆରୁ ସେ ବିଲକୁଲ ସେ ବି ରିଦମ୍ ବିଷୟରେ ନାଇଁ ଜାନେ କିଛି ନାଇଁ। ହଁ, ହଁ। ସେ ବି ଆସିକିନା ମତେ ସାଥ ଦେଲା, ସେ ନିଜେ ହିଁ ଲିସାନ ବଜେଇଲା। ଲିସାନ ବାଲା ପିଲାମାନେ କେତେଟା ବି ଫେର୍ ମଝିରେ ପଲେ ପୁଲା ଗଲେ, ହଁ, ହଁ। ଇ ବଜା ପାଟି କେନ ଚାଲବା, ହଁ, ହଁ। କେନ କାଣା ହେବା ଯେ ଆମେ ସୁଖେ ସୁଖେ ମାଇଣ୍ଡ ଦମୁ ବୋଲିକରି। ଆଉ ବହୁତ ଷ୍ଟ୍ରଗଲ କରିଛୁ, ରାତିର୍ 12-1 ବଜା ତକ୍ ବି। ଯେନ୍ ମାନେ କି ମୋର୍ ସାଙ୍ଗେ ଥିଲେ, ହଁ। ଚାରି ଜଣ, ସେମାନେ ସିନିୟର ମାନେ, ସେମାନେ ଯାଇ ଯାଇ ଘରେ ରହିଲେ ବି ମୁଇଁ ଏକଲା, ମୁଇଁ ଯାହା ହଉ ହେଇ ତ ଯାଇଛେ ନା, କାମ ତ କରୁଛେ ନା ବୋଲିକରି 12-1 ବଜା ତକ୍ କାମ କରେ। ହଁ। ହେବେଲେ ଗନସନ୍ ପାର୍ ମାନେ ବି ସେ ବିଲକୁଲ ଜାଣି ନି ପାରୁଥି, ଯେତ୍କି ବେଲେ ଗୀତ୍ ଫିତ୍ ଉଠାବାଟା ବି ବିଲକୁଲ ନାଇଁ ଜାଣି ପାରୁଥି। ଧୀରେ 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 କରି ଏନ୍ତା କରି, ମୁଇଁ ତ କ୍ୟାସିଓ ଶିଖି ବି ଯାଇଥିଲି। ହଁ, ହଁ ଦା। ଆଉ କ୍ୟାସିଓ ଗୋଟେ ବି ଥିଲା ମୋର୍ ପାଖେ। ହଁ। ଫାଷ୍ଟ ନେ ମୋର୍ କିରାନା ଷ୍ଟୋର ଥିଲା, ତାପରେ ଫ୍ୟାନ୍ସି ଷ୍ଟୋର ହେଲା। ଫ୍ୟାନ୍ସି ଷ୍ଟୋର, ହଁ। ସେ କିରାନା ଷ୍ଟୋରରେ ସାମାନ ଯେତେବେଲେ ଆନିଛନ୍, ପ୍ରସାଦ ଗୁରୁ ବୋଲିକରି ଥିଲେ, ସେ ଟିକେ, ହଁ। କ୍ୟାସିଓ ବି ଶିଖି ଯାଇଛେ ମୁଇଁ। ସରଗମ ମାନେ ବି କେତେଟା ମୁଇଁ ଶିଖିଛେଁ। ଆଉ ମଝିରେ ଗୋଟେ ବର୍ଷ ଢୋଲ ବି ବଜେଇଛେଁ, ଆର୍ଟିଷ୍ଟ ଗୋଟେ ବି ହଁ। ହଏ। ତାମାନେ ଇ ଲାଇନରେ ଆପଣଙ୍କର ବୋଇଲେ ଆଗରୁ କିଛି କିଛି ତାମାନେ କନେକ୍ସନ ଥିଲା ନା? ଥିଲା, ଥିଲା। ଆଉ ଆମର ଗାଁରେ ଗୋଟେ ପାର୍ଟି ବି ଥିଲା। ହଁ, ହଁ। ପାର୍ଟି ଗୋଟେ ଥିଲା, ସେତିକି ମୋର ବାପା ଲିସାନ ଧରି କରି ବି ବଜେଇ ବି ଯାଇଛେ। ହଁ, ହଁ। ହଏ, ଲିସାନ ବଜେଇ ବି ଯାଇଛେ। ଆଉ ବାକି ବହୁତ କଷ୍ଟ ହେ। ଆର୍ଟିଷ୍ଟ ମାନଙ୍କର ବହୁତ କଷ୍ଟ ହେ। ମୁଇଁ 2 ଦିନ ରିହର୍ସାଲ କରିଛେ ଯେ ମୁଇଁ ଜାଣି ପାରିଛେ, ଆଉ ଗୋଟେ ବର୍ଷ ଢୋଲ ବଜେଇଛେ, ସେଟା ମୁଇଁ ଜାଣି ପାରିଛେ। ଆଉ ମୋ ଦ୍ୱାରା ହେସି ହେ, ମ୍ୟୁଜିକ ଫ୍ୟୁଜିକ ବି ଟିକେ ଟିକେ ହେସି, ସବୁ ଟିକେ ଟିକେ। ଆଉ ସଂଘର୍ଷ କଷ୍ଟ ବେଲେ ହେଟା ଏକା, ଆଉ ଘରେ ସପୋର୍ଟ ନାଇଁ କରୁଥି। ମୁଇଁ ନିଜେ ହିଁ କାଁ କରିଛେ, ମ୍ୟାଡମ ମୋର୍ ସପୋର୍ଟ ହେ। ହଁ, ହଁ। ଯେନ୍ଟା କି ମୋର୍ ୱାଇଫ ହେ। ହଁ। ଆରୁ ଦେଖୁନ୍ ବୋଲେ, ହେ ଟାଇମ୍ ଥି ତ ହେତ୍କି ସପୋର୍ଟ ନାଇଁ ଥି, ବଟ୍ ଇଛନ୍ ଆପଣ ଗୁଟେ ନାଁ ଆସିଗଲା ନା, ଗୁଟେ ଭଲ୍ ମୁକାମ ଥି ଅଛନ୍। ଇହାଦେ ଫ୍ୟାମିଲି ବାଲେ କେନ୍ତି କହସନ୍? ଏତ୍କି ଗୁଟେ ମତେ ଦୁଃଖ ଲାଗ୍ସି କି ଯେ ବାପା ଯେତ୍କି ବେଲେ ମୋର୍ ଡେଭଲପ୍ ଦେଖବାର୍ ଦେଖିକିନା ବହୁତ ଖୁସି ହେଇଗଲେ। ହଁ, ହଁ। ବହୁତ ଖୁସି ହେଇଗଲେ। ଆର୍ ମୋର୍ ପରିବାରରେ ବି କେହି ନାଇଁ ନ, ଆମର ଲୋକ ବାକ ଏନ୍ତା ସେନ୍ତା ବୋଲିକରି। ହଁ। ମୋର୍ ବାପା ହଉଛେ ଜଣେ ଏକଲା, ମୋର୍ ଦାଦା ବି ଏକଲା। ହଁ। ବହୁତ ଦୁଃଖ ଲାଗ୍ସି କି ଯେ 2 ବର୍ଷରେ ତିନି ଜଣ ଚାଲିଗଲେ। ହଁ, ହଁ। ଫାର୍ଷ୍ଟରେ ମୋର୍ ଦାଦା ଚାଲିଗଲେ। ହଁ। ସେକେଣ୍ଡରେ ମୋର୍ ବାପା, ଆଜି ହଉଛେ ଶ୍ରାଦ୍ଧ ଏ। ହଁ, ହଁ। 2 ନମ୍ବର ଶ୍ରାଦ୍ଧ ଏଇଟା। ହଁ। ଫାର୍ଷ୍ଟ ଶ୍ରାଦ୍ଧରେ ବାପା ମୋର୍ ଚାଲିଗଲେ, ବହୁତ କଷ୍ଟ ଲାଗ୍ସି ମତେ। ହଁ, ଯେନ୍ଟା କି ଇଛନ୍ ବୋଲେ ଭଲ୍ ମୁକାମ ଥି ଅଛନ୍, ସେଟା ତାମାନେ ଦେଖି ପାରିଲେ ଟିକେ, ଇ ଲୋକ ଟିକେ ବହୁତ ଗର୍ବ ଆରୁ ପ୍ରାଉଡ ଫିଲ୍ ଲାଗ୍ସି। ହଏ, ଏତ୍କି ଡେଭଲପ କରିକିନା ମୁଇଁ ଗାଡ଼ି ଫାଡ଼ି ଆନିକିନା, ବାପା ବହୁତ ଟିକେ ବାହାରେ ବି ଯେତେବେଲେ ଛୋଟ ଗାଡ଼ି ଆନିଥିଲି, ବାହାରେ ବି ବହୁତ ଗର୍ବ କରୁଥିଲେ ଯେ ମୁଇଁ, ସେ ନିଜକେ ନିଜ୍ ଭାବି ପାରୁଥିଲେ ଯେ ମୁଇଁ ଇଗ୍ନୋର କରୁଥିଲି। ହଁ, ହଁ। ଆରୁ ଆଜି ଡେଟ୍ରେ ବଜା ପାର୍ଟିର ଏତ୍କି ଗୋଟେ ଡିମାଣ୍ଡ ହେଲା ଯେ ମୋ ପିଲା ଗୋଟେ ଡେଭଲପ କଲେ ବୋଲି ବହୁତ ଗର୍ବ ବି କରୁଥିଲେ। ଆଉ ଯେନ୍ଟା କି ବାପା ବାହାରକେ ନେଇ ଯିବା ଦିନେ ହିଁ ପୁରା ସଟନ, ବାପା ବି ବହୁତ ପରିଶ୍ରମିକ ହେ। ହଁ, ହଁ। ସାଇକେଲ ଫାଇକେଲ ଧରି କରି ବି ଯେନ୍ ମୁଗ୍, ଚନା, ମୁସ୍ରି ମାନେ, ସେମାନେ ସାଇକେଲ ଫାଇକେଲ ଧରି କରି ବଜାର ବଜାର ଯାଉଥିଲେ। ଏନ୍ତା ସୋମବାର ଦିନେ ଦିନେ ଏନ୍ତା ଯାଇଥିଲେ ବେଲପଡ଼ା ବଜାର, ଆମର ପାଖେ ବେଲପଡ଼ା ଅଛି। ବେଲପଡ଼ା ବଜାର ଯାଇକରି ଆସିକିନା ଏତ୍କି ବେଲର କଥା ମୁଇଁ କାଣା ହେଲା କି ଛୁଆ ମାନକେ ପଢ଼ାପଢ଼ି କରିବି ବୋଲିକରି ଜୁନାଗଡ଼ ଯାଇକରି ମୁଇଁ ଘର ଭଡ଼ାରେ ରହୁଥିଲି, ଆର୍ ଏବେ ବି ରହୁଛେଁ। ସେ ଟାଇମ୍ରେ ତାଙ୍କେ ବାପା ଗଲା ଜୁଲାଇ 31 ତାରିଖ ଦିନେ ଦେହାନ୍ତ ହେଇଯାଇଥିଲେ। ହଁ। ଏଟା ଗୋଟେ ଦୁଃଖ ଲାଗ୍ସି। ତାପରେ ଆଈ ବି ମୋର ଖରାପ ହେଇଗଲେ। 2 ବର୍ଷ ନେ ତିନି ତିନି ଜଣ ଦେହାନ୍ତ ହେଇଗଲେ ଯେ ମତେ ହେଟା ଟିକେ କଷ୍ଟ ଲାଗ୍ସି। ଆରୁ ଯେନ୍ ଦିନଟା କି ବାପା ସୁଖରେ ରହିକିନା କାମ ଦେଖିକିନା ଏଇ ଜିନିଷ ମାନକେ ଖୁସି ହେବାର କଥା। ହଁ। ଘର ଗୋଟେ ବି ଦେଖାଇବେ ଟିକେ, ଯେନ୍ଟା କି ମୁଇଁ କରୁଛେଁ। ଏଟା ସବୁ ଆମର ଇ ବିଜନେସ୍ ଗୁଡ଼ାକ ସବୁ କିଛି ଇଛନ୍ ଆପଣଙ୍କ ପାଖେ, ସବୁ ଇ ଘର ଦ୍ୱାର ସବୁ କିଛି ଅଛି। ଘର ଦ୍ୱାର ମୋର ଯେତ୍କି ଯେତ୍କି ଡେଭଲପ, ହଁ, ମାଙ୍କର ଦୟାରୁ ଯେତ୍କି ଜାଣା ବି ହଉଛି, ସବୁ ସେଇ ବିଜନେସରେ ହିଁ, ସେ ବଜା ପାର୍ଟିରେ ହିଁ ସେ ସବୁ କିଛି ହେ। ବହୁତ ଷ୍ଟ୍ରଗଲ କରିଛେଁ, ବହୁତ କଷ୍ଟ କରିଛେଁ, ବହୁତ ସଂଘର୍ଷ କରିଛେଁ। କେନ୍ତା କରି ପବ୍ଲିକ କେନ୍ତା କାଣା କରବାଟା। ତ ଏନ୍ତା ବୋଲେ କେବେ ମାଇଣ୍ଡ ଆଇସି କି ଏତ୍କି ଷ୍ଟ୍ରଗଲ ହଉଛେ, ଏତ୍କି ରିସ୍କ ଅଛେ, ମୁଇଁ ଇ କାମ ଛାଡ଼ି ଦେସି, ଏନ୍ତା କେବେ ମାଇଣ୍ଡରେ ଆପଣଙ୍କର ଆଇସି କେଁ? ନାଇଁ, ହେନ୍ତା ତ ନାଇଁ ହେବାର୍ ତା। ଆଉ ଥରେ ଥରେ ବି ଟେନସନ ଲାଗି ଯାଇସି କି ଯେ ବଜା ପାର୍ଟି ଏତ୍କି ଷ୍ଟ୍ରଗଲ, ମୁଇଁ ତ କାନ୍ଦି ବି ଦେଇଛେଁ। ହଁ, ହଁ। ଏତେ କଷ୍ଟ କରି କରି, ଏତେ ଷ୍ଟ୍ରଗଲ କରି କରି ଛୋଟରୁ ବଡ଼ ଏତ୍କି ଦୂରକେ ଆସିଛେଁ। କାଲକେ ଯଦି କାଣା ହେଇଯିବା ବେଲେ ଟିକେ ବହୁତ କଷ୍ଟ ଲାଗ୍ବା। ହଁ, ହଁ। ହଏ। ମୁଇଁ ପରେ ମୋର୍ କେନ୍ସି ଜିନିଷ୍ ମୁଇଁ ପୁରୁଣା ଜିନିଷ୍ ୟୁଜ୍ ନାଇଁ କରବାର୍ ତା ଭଗବାନ ମାର୍ ଦୟାରୁ। ହଁ, ହଁ, ଦା। କେନ୍ସି ପୁରୁଣା ଜିନିଷ୍ ୟୁଜ୍ ନାଇଁ କରବାର୍, ଯେନ୍ଟା ବି କିଣବି ନୂଆ କିଣବି, ହଁ। ଆର୍ ନୂଆ ଇଟା କରବି ବୋଲି। ଗାଡ଼ି ବି କିଣିଥିଲି ନୂଆ, ହଁ। ସାଉଣ୍ଡ ବି କିଣିଥିଲି ନୂଆ, ନୂଆ। ସବୁ ନୂଆ। ହଁ। ପିକଅପ୍ ଗାଡ଼ି ବିକି ଦେଲା କି ବହୁତ ଟିକେ କଷ୍ଟ ଲାଗଲା। ହଁ। ଆଉ ଷ୍ଟିଲ୍ ବଡି ଗୋଟେ ବି ମୁଇଁ ଦେଇଥିଲି ମୋର୍ ସାଙ୍ଗ ଗୁଟକେ। ହଏ, ବଲାଙ୍ଗୀରଟା, ସେ ବି ବହୁତ ସେ ସେଟଅପ୍ କରି ବହୁତ ଡେଭଲପ୍ କରିଥିଲା। ଆଉ ଇଛନ୍ ଆମର୍ ଇ ଓଡ଼ିଶା ଭିତରେ ବଜାର ତାମାନେ ଡିମାଣ୍ଡ କେନ୍ତା ଅଛେ ତାର୍, ଇଛନ୍ ଦେଖବେ ବୋଲେ ଇଛନ୍ ଟାଇମ୍ରେ? ହଁ, ଏବେ ତ ଦେଖ, ବଜା ଲାଗି ହିଁ ଆମର୍ ଇ ଜୁନାଗଡ଼, କଳାହାଣ୍ଡି, ହଁ। ଆମର୍ ଓଡ଼ିଶା ବହୁତ ଦୂରକେ ନାଁ କମେଇଛେ। ଜୁନାଗଡ଼ ବେଲେ କିଏ ନାଇଁ ଜାନିଥି। ହଁ, ଇଛନ୍ ପୁରା ମେଲୋଡି ମ୍ୟୁଜିକାଲ ବୋଲେ ଏଟା ଜୁନାଗଡ଼ ପହଲା ଆଏସି। ହଁ, ଆଉ ଆସାମରୁ ଆମକେ ଫୋନ୍ ଆଇସି। ହଁ, ହଁ, ହଁ। ହଏ। ଆମର ଇଏ କାଣା ବୋଲସନ୍, ମହାରାଷ୍ଟ୍ର ତ ପ୍ରାୟ ଫୋନ୍ ଆଇସି। ହଁ। ହଁ, ବେଙ୍ଗଲୋରରୁ ଫୋନ୍ ଆଇସି। ହଁ। ବହୁତ ବହୁତ ଦିଲ୍ଲୀରୁ ବି ଫୋନ୍ ଆଇସି। ହଏ। ତ ହେତ୍କି ଦୂରକେ ଆମେ ନାଇଁ ଆସି ପାରି ବୋଲିକରି ଡାଇରେକ୍ଟ ମନା କରିଦେସୁଁ। ଦେଖୁନ୍ ଆଜ୍ଞା, ଏତେ ଏତେ ଦୂର ଆଉ ସେଟଅପ୍ ଫେଟଅପ୍ ନାଇଁ ନେଇ ପାରୁ ବୋଲିକରି ବହୁତ ମନା କରିଦେସୁଁ। ଆଉ ୟୁଟ୍ୟୁବ୍, ଏବେ ତ ୟୁଟ୍ୟୁବ୍ ଦୁନିଆ, ୟୁଟ୍ୟୁବ୍ର ଯେନ୍ ଆମର ପେମେଣ୍ଟ ମାନେ ବି ପଡୁଛେ, ମୋରଟା ଦୁଇଥର ପଡି ସାରିଲା ନା, ମନିଟାଇଜେସନ ହେଇକରି। ହଁ, ହଁ। ଆଉ ମଝିରେ ମୋର ୟୁଟ୍ୟୁବ୍କେ ବି ହ୍ୟାଙ୍ଗ କରିଦେଇଥିଲେ। ହଏ। ନେଲେ ବହୁତ ସବସ୍କ୍ରାଇବ୍ ହେଇଯାଇଥିଲା, ସବସ୍କ୍ରାଇବ୍ ଟିକେ କମିଗଲା ଏ। ତ ଇଛନ୍ ଆପଣଙ୍କର କେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଇଛନ୍ ପୁରା ରନିଂ ଚାଲୁଛେ ଦାଦା ଇଛନ୍? ମୋର ଦିଲଖୁଶ ମେଲୋଡି ଅଫିସିଆଲ ଏକା। ଅଫିସିଆଲ ସେଟା ଚାଲୁଛେ ନା? ସେଟା ରନିଂ ଚାଲିଛେ, ଏବେ 60,000 ପୁରଲା। ହଁ। 60K ହେଲା। ତ ଦେଖ, ଦାଦାର ଇଛନ୍ ଯେନ୍ ଚ୍ୟାନେଲ୍ ଇଟା ଅଛେ, ଦାଦାର ଚ୍ୟାନେଲ୍ ବି ଡିସ୍କ୍ରିପସନରେ ଦିଆଯିବା ହେଲା, ତ ଯାଇକିନା ସବେ ସବସ୍କ୍ରାଇବ୍ କର, ତାକର ପ୍ରୋଗ୍ରାମ ସବୁ ଅପଡେଟ୍ ହେନିକେ ତମେ ପାଇପାର ଦାଦାର ଚ୍ୟାନେଲ୍ ଥି, ତାକର ଅଫିସିଆଲ ଚ୍ୟାନେଲ୍ ହେଟା ହେ। ହଁ। ଆଉ ଦୁଇ ତିନିଟା ଏନ୍ତା ଏକ୍ସଟ୍ରା ଚ୍ୟାନେଲ୍ ଲୋକମାନେ ଖୁଲସନ୍ ବି, ବଟ୍ ତାକର ଅଫିସିଆଲ ଚ୍ୟାନେଲ୍ର ଲିଙ୍କ୍ ଆମର ଡିସ୍କ୍ରିପସନରେ ତମେ ପାଇପାରବ। ହଁ, ଆଗେ ଆମର ଅଫିସିଆଲ ଚ୍ୟାନେଲ୍। ଆଉ ଇନଷ୍ଟା ଆଇଡି ବି ଫଲୋ କରିଦେବ, ଇନଷ୍ଟା ଆଇଡି ବି ତାର ଡିସ୍କ୍ରିପସନରେ ଦିଆଯିବା। ସମସ୍ତେ କହେସନ୍ କି ଯେ ଗୋଟେ ପବ୍ଲିକର ରେଞ୍ଜ ଗୋଟେ ନାଇଁ ରହୁଛେ କେଁ? ହଁ, ହଁ, ହଁ ଦା। ସେନ୍ତା ହେଇକିନା ଆମେ 19-20 ଆକାରରେ ମା ମେଲୋଡି, ସନ୍ତୋଷୀ ମେଲୋଡି, ଦିଲଖୁଶ ମେଲୋଡି, ଏନ୍ତା ଗୋଟେ ଚୁଜ୍ ନାଇଁ କରୁଛନ୍ କେଁ? ହଁ, ହଁ। ଏନ୍ତା 19-20ରେ କାମ କରୁଛୁ। ଭଗବାନ ଏତ୍କି କରନ୍ କି ଯେ ଆରୁ ଭଲ୍ କାମ କରୁ, କାହାକୁ କିଏ ଇଟା ନାଇଁ ହେବାର। ଆର୍ ଆମେ ଭଲ୍ ମିଶିକିନା ରହୁଛୁ ମାଲିକ ମାନେ। ସେଟା ଏକା ବହୁତ ବଡ଼ ଜିନିଷ, ମିଶିକି ବହୁତ ଖୁସି ଲାଗ୍ସି। ଆଗେ କାଁ ହେଲା କି ଅଖରିଆ କୁଚରିଆ ହେଇକରି ହିଂସା ରହୁଥିଲା। ହଁ, ହଁ। ଯେ କଥାବାର୍ତ୍ତା ବି ନାଇଁ ହେଇପାରୁଥି ଆମେ। ଏନ୍ତି ସେନ୍ତି ବୋଲିକରି ଆମେ ୟୁନିୟନ ହେଲୁ, ଗଢଲୁ, ସାଙ୍ଗେ ରହିଲୁ, ମିଶଲୁ। ବୋଲେ ପ୍ରାୟ ଟାଇମ୍ ଆମେ ମିଶୁଛୁ, ମର୍ଣ୍ଣିଂ ୱାକ୍‌ରେ ହଉ, ଇଭିନିଂ ୱାକ୍‌ରେ ହଉ, ତାପରେ ମଝିରେ ବି ୟୁନିୟନର କାମ ଲାଗି, ହଁ, କେନ୍ତା କରି ଡେଭଲପ କରମୁ, ପିଲା କେନ୍ତା କାଣା ରହେବେ, ତାପରେ ଟିମ୍ କେନ୍ତା କାଣା କରମୁ ବୋଲିକରି ପ୍ରାୟତଃ ଆମେ ତିନିଟା ଟିମ୍ ପ୍ରାୟ ମିଶୁଛୁ ବୋଲ ତ। ଆଉ ଯେତେ ବି ଦା ବୋଲେ ଟିକେ ଯେନ୍ ବଡ଼ ନାଁ ମାନେ ଅଛେ, ଯେନ୍ ଆମର ପାର୍ଟି ବାଲାକର, ମୁଇଁ ଦେଖସି ଯେ ସେମାନେ ବୋଲେ କାହାର କେତେ ତାମାନେ ଏତ୍କି ମାନେ ଆଟିଚ୍ୟୁଡ ନା କି ହଁ, ମୁଇଁ ଏତ୍କି ବଡ଼ ମୁକାମ ଥି ଅଛେଁ, ଆରୁ କାହାକେ ଛୋଟ ହିସାବ ଦେଖି ବୋଲେ। ସେ ସକଲ ଭଲସେ କଥା ଅଛନ୍। ଇଛନ୍ ଆମେ ରିସେଣ୍ଟଲି ଆମର ମା ମେଲୋଡି ଦାଦା ନିକେ ଯାଇଥିଲୁ, ସେମାନେ ଏମିତି ପୁରା ଭଲସେ କଥାବାର୍ତ୍ତା। କିଏ ନୂଆ ପାର୍ଟି ଯଦି ମତେ ଫୋନ ଫାନ କରୁଛେ ବୋଲେ ବି ମୁଇଁ ତାକେ ଏବେ ବି ସପୋର୍ଟ କରିବି। ପୁରା, ପୁରା, ପୁରା। ଯେନ୍ ଭାଇ ବି ମତେ ପଚରିଛନ୍, ଏନ୍ତା ବି ପାର୍ଟି ଅଛେ, ମୁଇଁ ବହୁତ ହିଣ୍ଟସ ଦେଇଛେଁ। ହଁ, ହଁ। ଯେ ଫାର୍ଷ୍ଟ ଟାଇମ୍ ଏନ୍ତା କର, ଡ୍ରେସ୍ କୋଡ୍ କର, ଦିନ ବେଲା ଡ୍ରେସ୍ କର, ରାତ ବେଲା ଗୁଟେ ଡ୍ରେସ୍ କର, ପବ୍ଲିକକେ ଭଲ୍ ଖୁସ୍ କର। ହଁ, ହଁ। କାମ କଲା ବେଲେ ମୁଇଁ ତ କହିସି କି ଯେ ମାଲିକ ଗୁଟେ ତୁମେ ହେଇଛ, ପିଲା ସେ ଆଜି ଡେଟ୍ ନେ ଆର୍ଟିଷ୍ଟ ମାନେ ଯାଉଛନ୍, ଦୁଇ ପଇସା ପାଉଛନ୍। ମାନେ ଗୁଟେ ଭୂତି ଗଲେ ହେତ୍କି ନାଇଁ ପାଉନ୍, ଯେନ୍ ଆର୍ଟିଷ୍ଟ କାମ କରି ଗଲା ହେତ୍କି ପାଇବା, ଦୁଇ ପଇସା ଯାହା କିଛି ଗୁଟେ ବି। ତ ସେ ସେତ୍କି ପାଉଛେ ମାନେ ମାଲିକ ମାନେ ତାର ଗୁଟେ ହେତେ ଇନଭେଷ୍ଟ କରିଛନ୍ ବୋଲି କରି 5-10 ଯାହା ଗୁଟେ ବି ପାଉଛନ୍। ତୁମେ ଯାଇକିନା ରହିକିନା ହେତ୍କି ପାଉଛ, ତୁମେ କାଏଁ କରି ତୁମେ ଏଟ୍ ଏ ଟାଇମ୍ ସେ ପିଲାମାନଙ୍କର ଲଗେ ଆଟେଣ୍ଡ ନାଇଁ ରହେବ? ହଁ। ମୁଇଁ ଏତ୍କି କହିବି ମାଲିକ ମାନକେ ଯେ ତମେ ତ 2-4-5 ହଜାର ପାଉଛ ଦିନକୁ, ଯାହା ବି, ତୁମେ କାଏଁ କରି ପିଲାମାନେ ଆଟେଣ୍ଡ ନାଇଁ ରହ? ଆର୍ ତୁମେ ଘରେ ରହବ କି କେନ୍ ଆଡ଼େ ବାହାରି ଯିବ, ପିଲା କାମ ନି କରବା ବୋଲି କରି ପାର୍ଟି ଆମର କଷ୍ଟମର ଫୋନ କରୁଥିବେ। ହଁ, ହଁ। ତମର ପିଲା ନାଇଁ ନା, ପ୍ରୋଗ୍ରାମ ନି କରବା, ତମେ କାଇଁ ଗଲ? ତ ଆମେ ଦୁଇ ପଇସା ପାଉଛୁ ମାନେ ସେନ ଏଟ୍ ଏ ଟାଇମ୍ ରହବାର କଥା। ବାକି ପ୍ରାୟ ଯାହା ଯେନ୍ ନାଁ ଅଛେ, ସେମାନକେ ମୁଇଁ ସବୁ ପ୍ରୋଗ୍ରାମ ଦେଖେ, ସେମାନେ ନିଜେ ଆଟେଣ୍ଡ କରସନ୍। ପୁରା, ପୁରା। ସବୁ ମୁଇଁ ଦେଖିଛେ ଦା। ହଁ। ମା ମେଲୋଡି ଆମର ସେ ଦା ବି ଯେନେ ଗଲେ ବି ସେ ପକ୍କା ଯାଇକିନା ସେନ ଥିବେ, ଠିଆ କରିଥିବେ। ଆମେ ମାନେ ତ ଭାଇ ଟିମ୍ କେ ଛାଡ଼ି କରି ବିଲକୁଲ ନାଇଁ ରହିପାରୁ। ହଁ, ହଁ। ଚାହେ ମ୍ୟୁଜିକାଲ ହଉ, ଚାହେ ମେଲୋଡି ହଉ, ଯାଣା ବି ହଉ, ଯାହା ଇଏ ଆମର ପଲାଶ ଗାଁନେ ହଉ କି ଜୁନାଗଡ଼ ହଉ, ଯେନ୍ ବି ପ୍ରୋଗ୍ରାମ ହଉଛେ, ଆଟେଣ୍ଡ କରବାଟା ପକ୍କା। ହଁ, ହଁ। ଆମେ ଏଟ୍ ଏ ଟାଇମ୍ ହିଁ ରହିସୁଁ। ଆର୍ ମାଲିକ ହିଁ ରହିଲେ ହିଁ ସେଟା ସକ୍ସେସ୍ ହେ। ହଁ, ନାହେଲେ ଆର୍ ମ୍ୟାନେଜର ରଖବ, ପଠେଇବ, ସେଟା ସକ୍ସେସ୍ ନାଇଁ। ତମେ ନିଜେ ତୁମ ନିଜର ସେଟାକୁ ଯେମିତି ତମେ ଧ୍ୟାନ ରଖବ, କେୟାର କରବ, ବାକି ଲୋକ ତ ସେଟା ଜିନିଷ କରେ ଏକା। ସେଟା ତ କହୁଛେ, ଯଦି ମ୍ୟାନେଜର ରଖଲ, ତମକୁ ପିଲା ହେତି କିଛି ନାଇଁ କରେ ନା। ହଁ, ହଁ। ଆଉ ସେ ମ୍ୟାନେଜର ବି ତମକେ ପଚରାବା କାଣା ଗୁଟେ ଖର୍ଚ୍ଚ କରବା ଲାଗି, କାଣା କରବା। ମାଲିକ ନିଜେ ଥିଲ ବେଲେ ଦୁଇ ପଇସା ପିଲାକୁ କାଣା ଗୁଟେ ଖର୍ଚ୍ଚ ବି କରବ। ହଁ, ହଁ, ଠିକ୍, ଠିକ୍। ସେଇ ପାସେ ବୋଲିକରି ମୋର କହବାର କଥା, ମାଲିକ ଏଟ୍ ଏ ଟାଇମ୍ ରହିବାର କଥା, ଆଉ ଧ୍ୟାନ ଦେବାର କଥା ଡ୍ରେସ୍ କୋଡ୍‌କେ। ମୁଇଁ ତ କହେବି ଆଉ ଗୁଟେ କଥା ମାଲିକ ମାନକେ କି ଯେତେବେଲେ ଆମର ପୂଜା ପାଠ କାମ ହେସି, ହଁ, ହଁ। ସେତ୍କି ବେଲେ ଅବହେଳା ନାଇଁ ହେବାର କଥା। ହଁ, ହଁ। ଖାଲି ପ୍ରସେସନ ଦେଖିକିନା କି ବର ବାହାରବାଟା ଦେଖିକିନା କିଏ ବୁକିଂ ନାଇଁ କରେ। ସବୁ ଜିନିଷ ଦେଖିକିନା ବୁକିଂ କରବା କଥା, କେନ୍ତି କାଣା। ଯେତେବେଲେ ତମେ ଘଂସି ଯାଉଛ, ହଁ। ତମେ ଦୁଇଟା ପିଲା ଯାଅ ନା ବୋଲି ପଠେଇଦବ କି? ନାଇଁ, ନାଇଁ। ହେଟା ବି ତ କିଏ ଗୁଟେ ଦେଖବା। ହଁ, ହଁ। ସେଇଟା ଗୁଟେ ନେଗେଟିଭ ପଏଣ୍ଟ ହେଇଯିବା ତାର ପାର୍ଟିର। ନାଇଁ ସେ କେଁ? ହଁ। ତମେ ତାପରେ ତମେ ଗଲ, ଫାର୍ଷ୍ଟ ଭରଣୀ ବଜାଲ, ସେଟା ଚାରିଟା ପାଞ୍ଚଟା ପିଲା ଥିଲେ, ତାପରେ ତମେ ମାଲିକ ଅଟୋମେଟିକ ନେଇଥିଲ ବେଲେ ନାଇଁ ସେ କେଁ? ଦୁଇଟା ପିଲା କିଏ ଝାଡ଼ା, ଦୁଇଟା ପିଲା ଯିବେ, ଦୁଇଟା ପିଲା ମୋବାଇଲ ଗପି ଯିବେ, ଦୁଇଟା ପିଲା କେନ୍ ଆଡ଼େ ଯିବେ। ତ ଏଟ୍ ଏ ଟାଇମ୍ ଯଦି ମାଲିକ ଯଦି ରହେଲା, ଏଟ୍ ଏ ଟାଇମ୍ କାମ କରବେ। ତ ସେ ମୋର କହବାର କଥା, ହଳଦୀ ଖେଲନେ ବି ସବୁ ପିଲା ପ୍ରୋଗ୍ରାମ କରନ୍। ହଁ। ଆମର ଯେନ୍ ପନ୍ଥା ଚାଲିଛେ, ରୁଲ ରେଜୁଲେସନ ଚାଲିଛେ, ହଁ। ହଳଦୀ ଖେଲରେ ବି ସବୁ ପିଲା ରହିକରି କାମ କରନ୍, ଦେ ଘଂସି ଗଲା ବେଲେ ବି ସବୁ ପିଲା କରନ୍ କାମ, ଆଉ ଯେନ୍ ପ୍ରସେସନ କଲା ବେଲେ ବି ସବୁ ପିଲା କରନ୍। ସେତ୍କି ମୁଇଁ କହୁଛେଁ ମାଲିକ ମାନକେ, ଭାଇ ମାନକେ, ଏଟ୍ ଏ ଟାଇମ୍ କାମ କରନ୍, ଏଟ୍ ଏ ଟାଇମ୍ ରୁହନ୍, ଭଲସେ କାମ କରନ୍, ଭଲ ପ୍ରୋଗ୍ରାମ କରନ୍, ସକ୍ସେସ କରନ୍। ନୋ ଡାଉଟ, ବ୍ୟାଣ୍ଡ ପାର୍ଟି କାମ କଲେ ବେଲେ ଗରିବ ପିଲା ମାନେ, ଆର୍ଟିଷ୍ଟ ମାନେ, ଆମର କଳାକାର ମାନେ ରୋଜଗାର ଗୁଟେ ପାଇ ପାରୁଛନ୍। ହଁ, ହଁ, ହଁ। ହଁ ଦା। 30ଟା ପିଲା ରୋଜଗାର ପାଇ ପାରୁଛନ୍। ଆମର ଏଇଟା ଗୁଟେ ସଂସ୍ଥା, ଗୁଟେ NGO company ବୋଲବାର କଥା। ହଁ। ନାଇଁ ସେ କେଁ? ଏତ୍କି ପିଲାକେ କାର୍ଯ୍ୟ କାମ ଦେଇକରି କାମ କରବାଟା ରହିକିନା, ହଁ। ଏତ୍କି ଲୋକର ତାଙ୍କର ମାଇଣ୍ଡକେ ବୁଝି କରି, ସପୋର୍ଟ କରି କରି କାମ କରବାଟା ବହୁତ କଷ୍ଟ ହେ। ଆର୍ ଦା ଗୁଟେ ଗୁଟେ ଜାଗା ଦେଖା ଯାଏସି ଯେ କିନି କଷ୍ଟମର ମାନେ କିନି ଯେନ୍ ଟିକେ ବୋଲେ ସବୁ କଷ୍ଟମର ହେନ୍ତି ନି ଥନ୍ତା, କିଛି କାଣା ଟିକେ ବି ରଚେ ଭୁଲି ଗଲା ବୋଲେ କିନି ସେମାନେ ଫଟ କରି ପଇସା କାଟି ଦେସନ୍। ତ ଇମାନକେ କାଣା କହବାକେ ଚାହବେ ହେନ୍ତି କଷ୍ଟମର ମାନକେ? ପଇସା ତ ନାଇଁ କାଟବାର କଥା, ଆର୍ ପଇସା ଆର୍ ଯେନ୍ ପ୍ରଲୋଭନ ଦେଖି କରି ଆମେ ଏତ୍କି ପଇସା ଦେଇଛୁଁ, ଏତ୍କି କାଣା କରିଛୁଁ, ନାଇଁ ବଜାବ କେ, ଇ ଜିନିଷ ମାନେ ନାଇଁ କହବାର କଥା। ପବ୍ଲିକ ଆଜ୍ଞା ମାନକେ ମୁଇଁ ଏଇଟା କହୁଛେଁ। ଦେଖନ୍, ଆପଣ ମାନେ 30ଟା ପିଲାକେ ଆମେ ନେଇକରି କାମ କରି ଯାଇଛୁଁ। ହଁ, ବହୁତ ମେହନତ ଅଛି। ହେଡ଼େ ବଡ଼ ଗାଡ଼ି ଘୋଡ଼ା ନେଇକିରି କାମ କରି ଯାଇଛୁଁ। ହେତେ ଝିଅ ପିଲା ମାନକେ ବି ରିସ୍କ ନେଇକରି କାମ କରି ଯାଉଛୁଁ। ହଁ, କହିପାର ଯେ ତୁମେ ଏତ୍କି ଏତ୍କି ପଇସା ନେଇଛ, କାମ କର ବୋଲି କରି। ହଁ, ହଁ। ବଟ୍ ସେମାନେ ପେମେଣ୍ଟ ପତର କେନ୍ ୱେରେ କାଟୁଛନ୍, ସେଟା ଗୁଟେ କଷ୍ଟ। ହଁ, ଏତ୍କି ଗୁଟେ ଯେ ଦେଖନ୍, ଆଉ ଗୁଟେ କଥା, ବଜା ପାର୍ଟି ନେ ଆମେ କାମ କରି ଯାଇଛୁଁ ଯେ ଜାନି ଜାନି ଶୁନି ଶୁନି ତ କେନ୍ ସାଉଣ୍ଡ କେ ଆମେ ଖରାପ ନାଇଁ କରୁ। ନାଇଁ, ନାଇଁ, ନାଇଁ କରେ। କି ଜାନି ଜାନି ଶୁନି ଶୁନି ତ କେନ୍ ପିଲା ନାଇଁ ଶୁଏ କି ନାଇଁ କାଁ କରେ, କାହାର ଗୁଟେ କାଣା ପ୍ରୋବ୍ଲେମ ହେଲା, ଆମର ଦୈବିକ ଦୁର୍ଘଟଣା, ହଁ, ହଁ। ବୋଲେ ଇଲେକ୍ଟ୍ରିକ ଦ୍ୱାରା ଯେନ୍ ମସିନ୍ ଜିନିଷଟା, କେତେବେଲେ କେନ୍ତା କାଣା ହେଇଯିବା। ଦିନେ ମତେ ଏନ୍ତା ହେଇଥିଲା, କହି ଦଉଛେ, ମନେ ପକାଲ। ଆମର ଇଏ ଚିଚିଗୁଡ଼ାରୁ ବରାତି ଯାଇଥିଲୁ, ଆମର ଏଇଠି ହାବସପୁର। ହାବସପୁର, ହଁ। ହେଲା? ହଁ। ନୂଆ ଗାଡ଼ି ସେଟଅପ୍ ଫେଟଅପ୍ ସବୁ ହେଇଛେ ହେଟା। ହାବସପୁର ଯାଇଛୁ ବରାତି, ବରାତି ଭିତରେ ନେ କାଣା ହେଇଯାଇଛେ, ସବୁ ଦିନ ବେଲାର କାମ ଦାମ ସରି ଯାଇଛେ, ଡିଜେଲ ପକେଇଛୁ ଆମେ 10-15 ଲିଟର କି 12 ଲିଟର। ହଁ। ମତେ ଅପରେଟର ନାଇଁ କହିନା, ସେ ଆମର ଡ୍ରାଇଭର ଆର୍ ଅପରେଟର ଗୁଟେ କିନେ, ଅପରେଟର ନାଇଁ କହିନା, ଡ୍ରାଇଭିଂ କରୁଛେ ସେ ବାବୁ। ହଁ, ହଁ। ତ ଡିଜେଲ କମି ଯାଇଛେ ଏନେ। ଯେତେବେଲେ ୱାନ୍ ସାଇଡ୍ ପ୍ରୋଗ୍ରାମ ସରଲା, ଦିନ ବେଲାର କାମ ବି ସରଲା, ଟୁ ସାଇଡ୍ କାମ କରି ଯାଇଛୁ। ଆର୍ ଜଷ୍ଟ ଫାଷ୍ଟ ନେ ଗଲେ ବେଲେ ତ ଆମେ ଦେବୀପାର ବଜାସୁଁ। ହଁ, ହଁ। ଦେବୀପାର ବଜେଇଛୁ ଆରୁ ସମ୍ବଲପୁରୀ ଗୋଟେ ଦୁଇଟା ଗାନା ଯାଇଛେ। ହଁ। ସେ ଦିନ ପ୍ରୋସେସନ ସେକେଣ୍ଡ ଟାଇମ୍ ଯେନ୍ଟା କରୁଛୁ। ହଁ। ଏନ୍ତା କି 2-3 ମିନିଟ୍, ଅଧା ଘଣ୍ଟା ଯାଇଛେ, ଆଉ ଡିଜେଲ ଗଲା ସରି। ହଁ, ହଁ। ସେଥିରେ କାଁ ହେଇଯାଇଛେ, ଲୋକ୍ ପବ୍ଲିକ ହୋ ହାଲ୍ଲା ହେଇଗଲେ। ନାଇଁ, ଇଟା ଏନ୍ତି ହେଲା, ସେନ୍ତି ହେଲା, ଗାଡ଼ିକେ ପୁଡ଼େଇ ଦମୁ, ଭାଙ୍ଗି ଦମୁ, ରୁଜି ଦମୁ, କାଁ କରବା କି ଇଟା ଏଡ଼େ ବଡ଼ ଟିମ୍, ଏନ୍ତି ସେନ୍ତି ଚାନ୍ଦି ପଡ଼ଲା ବୋଇଲେ ଆରୁ, ଆରେ ଅନ୍ତତଃ କାଣା ହେଇଛେ ହଁ, କହ। ସେଟା ଟିକେ କର, ତାମାନେ ଅଧା ଘଣ୍ଟା କି 15 ମିନିଟ୍ ଯାଇକି ଧୈର୍ଯ୍ୟ ଧର କଥା ନା। ଧୈର୍ଯ୍ୟ ଧର। ହଁ। ସଲ୍ୟୁସନ କାଣା ହଉଛେ ଦେଖ ହେଲେ। ସେ ଭିତରେ ନା କାଁ ହେଇଛେ କି ଆମେ ସେ ଡିଜି, ଆମେ ଗାଡ଼ିରୁ ବି ତେଲ କାଢ଼ବା ପ୍ରୟାସ କରିଥିଲୁ, ନାଇଁ ହେଇପାରିଲା। ତାପରେ ସେନୁ ବରାତି ଗଲା ଗାଡ଼ି ଗୋଟେ ମୁଇଁ କହିଥିଲି, ହଁ। ସେ ଡିଜେଲ ଆଣି ଯାଇଥିଲେ, ଡିଜେଲ ଆଣିକରି ଆସବା ତକ୍ ସେମାନେ ହୋଲୋ ହାଲ ହେଇକିନା ବରକେ ଧରିକରି ପଳେଇଗଲେ। ବାକି ଟିକେ ଯା ବୋଲେ ପ୍ରୋବ୍ଲେମ ତ ହେଇଯାଏସି, କହି ନି ହୁଏ, ଜାନିକିନା ତ ଆପଣ ନି କରି। ଆଚ୍ଛା, ହେ ଜିନିଷଟା ତେଲ ଯଦି ସରିଗଲା, ଆମେ ତ ଜାନିକରି ତେଲ ନାଇଁ ସରେ ନା, ହଁ, କି ଜାନିକରି ପ୍ରୋଗ୍ରାମ କେ ଆମେ ଏଇଟା ନାଇଁ କରି ନା। ତ ମୁଇଁ ବୋଇଲି ଯେ ଟିକେ ରହିଯ ଏନ୍ତି ସେନ୍ତି ବୋଲାକେ, ସେମାନେ ନାଇଁ ମାନଲେ ଆରୁ ବରକେ ଧରିକରି ପଲାଲେ। ଆଉ ତାପରେ ଆମେ ଆନଲୁ, ସେନୁ ଖାଇ ଖୁଆ ବି ନାଇଁ ଯିନା, ପିଲାମାନେ ବହୁତ କଷ୍ଟରେ ପଲେଇ ଆସଲୁ ଆମେ। ହଁ। ସେଟା ସେ ବେଲକେ ମୁଇଁ 50,000 କି କେତେ ହଜାରେ ପେମେଣ୍ଟଟା ଥିଲା। ହଁ। ତାକେ 50% ପଇସା ଦେଇଥିଲେ। ଆମେ 15 ଦିନ କି 20 ଦିନ ଗଲା ପରେ ପେମେଣ୍ଟ ଆନି ଯାଇଥିଲୁ, ମୁଇଁ ୟୁନିୟନକେ ଧରିକରି ବି ଯାଇଥିଲି। ଯେ ସେମାନେ ବଏଲେ ଯେ ସକାଳୁ ସବୁ ଭଲ୍ କାମ୍ ହେଲା, କିଛି ଅସୁବିଧା ନାଇଁ, ଖାଲି ପ୍ରସେସନ୍ଟା ଅଧା ଘଣ୍ଟା ଚାଲିଥିଲା ଆର୍ ବନ୍ଦ ହେଇଗଲା, ସେଥିର୍ ଲାଗି ବୋଲିକରି ଆମେ 50% ପଇସା କାଟି ଦଉଛୁ ବୋଲେ ବହୁତ ଦୁଃଖ ଲାଗଲା। ମୁଇଁ ସେମାନକେ ବୁଝେଇ କରି ବି କହିଛେ ଯେ ଆପଣମାନେ ମତେ ଅଧା ଘଣ୍ଟା ବି ଟାଇମ୍ ଦେଇ ଦେଇଥିତେ ବେଲେ ମୁଇଁ କାମ୍ କରିଥିତି। ହେନ୍ତା ବି ଏବେ ଚାଲିଛେ, ଆପଣମାନେ ଜାନି ବି ଥିବେ। ହଁ, ହଁ। ଯେ ଟାଇମ୍ ହେଇଗଲା ନା ବୋଲିକରି ବରକେ ଧରିକରି ପଲେଇ ଯାଉଛନ୍। ହଁ, ହଁ ଦା, ହଁ। ପଲେଇ ଆସୁଛନ୍, ହଁ। ପଲେଇ ଯାଉଛନ୍। ତ ତମେ ବରକେ ଧରିକରି ପଲେଇ ଗଲ, ତମକେ ଅଧା ଘଣ୍ଟା ଟାଇମ୍ ଦେଲୁ, ଆମେ ନାଚବାର ଅଛେ। ହଁ। ତମେ ତାରପରେ ନାଚ 3 ଘଣ୍ଟା, 4 ଘଣ୍ଟା, ଆମେ ତେଲ୍ ଲଗେଇ ଦେଲେ ତ ନାଚି ପାରବ ବିନ୍ଦାସ। ବାସ୍। ସେମାନେ ହେନ୍ତା ବି କରି ପାରିଥିତେ। ବୋଲେ ଇଟା ମାନେ ମୁଇଁ ନି କହୁଛେ କି ଯେନ୍ତି କି ବୋଲେ ଗୁଟେ ପଇସା କାଟବାର ସେ ତାର ମାନେ ବାହାନା। ବାହାନା ସେ ନୁରୁଥିସି ନା। ବାସ୍, ବାସ୍। ସେ ଗୁଟେ ବାହାନା ତାକେ ମିଲିଗଲା ବୋଲେ ଅଲରେଡି ତ ଦୁଇ ତିନିଟା ଗୀତ ବାଜି ବି ସାରିଛେ, ତାର ଗାଁ ବି ବାଜି ସାରିଛେ ନା। ହଁ, ହଁ, ହଁ। ସେ ତାର ମାନେ ମଉକା ନୁରୁଥିସନ୍ ସେମାନେ। ହଁ, ହଁ, ହଁ। ତ ହେନ୍ତି ବି ହେଇଥିପାରେ ମୋର ତାର ମାନେ ଥିଙ୍କିଂ। ସେନ୍ତା ବି ଏକା ହେଇଛେ। ତ ସେ ଜିନିଷ ମାନେ ନାଇଁ ହେବାର କଥା, ଅଧା ଘଣ୍ଟା ଘଣ୍ଟେ ଟାଇମ୍, ଅଧା ଘଣ୍ଟା ବି ମାଙ୍ଗବାର କଥା ଟାଇମ୍, 10-15 ମିନିଟ୍, ଅଧା ଘଣ୍ଟା ଭିତରେ ନାଇଁ ହେଲା ତ ହେଲା, ନାଇଁ ହେଲେ ତାର କିଛି ଗୋଟେ ପ୍ରତିକାର କରବାର କଥା କି ତୋର ତ ଇଟା କି ସେଟା ନାଇଁ ହେଲା ଭାଇ ବୋଲି ତାକେ ବୁଝେଇ କରି ବି କାଇଁ କରବାର କଥା। ସେନ ମୋର୍ ମାମୁର ପିଲା ଗୋଟେ ଥିଲା, BSF ରେ ଥିଲା, ସେ ବିଚରା ମତେ ବହୁତ ସପୋର୍ଟ କଲା। ଆଉ ଜାଣି ଜାଣି ଶୁଣି ଶୁଣି କିଛି ନାଇଁ କଲା ସେମାନେ, ଆଉ ହଉ ହଉ ହେଇଯାଇଛେ। ତେଲ୍ ସରି ଯାଇଛେ ବୋଲିକରି କହୁଛନ୍, ବୋଲିକରି ସେ ସପୋର୍ଟ କଲା କି ଆମେ ଗାଡ଼ି ବ୍ୟାକ୍ କରି କରି ପଳେଇ ଆସ୍ଲୁ ନାଇଁ ଖାଇ ପିଇ କରି। ଆର୍ ଇ ପ୍ରକାର ଜିନିଷ୍ ହେଇଛେ। ଆର୍ ଇ ପ୍ରକାର ଜିନିଷ୍ ନାଇଁ ହେବାର୍ କଥା। ମୋର୍ ସେଟା ତ ମୋର୍ କହବାର୍ କଥା କି ଯେ ବର୍ କେ ତ ଆଗେ ଟାଇମ୍ ହେଇଗଲା ନା ବୋଲିକରି ଗୋଟେ ଦୁଇଟା ଗାନା ବାଜଲେ ବୋଲେ ନି ଯାଉଛନ୍। ହଁ, ହଁ, ନି ଯାଉଛନ୍। ତୁମେ ଟାଇମ୍ କାଏଁ କରି ନାଇଁ ଯାଇ? ସେଟା ମୋର୍ କହବାର୍ କଥା। ତମେ ସେ ପ୍ରସେସନ୍ ତ ହେଇଥିବା, ଯାଇଛନ୍ ପ୍ରସେସନ୍ ଗୋଟେ ଯିଏ ଗଲେ 12-1 ବଜେ ଷ୍ଟାର୍ଟ କରୁଛନ୍। ହଉଛେ। ଲେଟ୍ ହେଇଯାଉଛେ। 1-2 ବଜା ତକ୍ ବି ହେଇଯାଉଛେ। ହଁ। ସେଟା ତ ଆମେ କେବେ ନାଇଁ କହବା କି ଯେ 2 ବାଜଲା ନା ଆମେ ନାଇଁ ବଜଉଁ ବୋଲି। ସେଟା ତ ସେମାନଙ୍କର ଗଲତି କି ସେମାନେ ତାର ମାନେ ତମକେ ଟାଇମ୍ ନାଇଁ ଦେଇଛେ। ତମେ ତ ପଇସା ଦେବ, ତମର ଟାଇମ୍ ଅଧା ଘଣ୍ଟା, ଘଣ୍ଟେ ଲେଟ୍ ହେଲା, ଅଟକ, ତାପରେ ତମେ ନାଚ। ହଁ, ଅଧା ଘଣ୍ଟା ଆମକେ ଟାଇମ୍ ଦେଇଥିତ, ତାର ବାଦରେ ଯଦି ନାଇଁ ଦେଇତା, ବୋଲେ ଆମକୁ ଯାହା ବି କରିଥିତ, କି ପଇସା ପେମେଣ୍ଟ ବିଲକୁଲ ବି ନାଇଁ ଦେଇଥିତ। ତାର ମାନେ ଇଟା ତାର ମାନେ ଗୁଟେ ସାଇଡ୍ ର ତାର ମାନେ ଆମର ଆଡ଼ର ବି କଥା ଶୁନବାର କଥା। ତାପରେ ଯଦି ଆମେ ସେ କଥା ଯଦି ନା ଖଡ଼ା ନାଇଁ ଉଠେଇ ପାରୁଛୁ, ତାପରେ ତୁମେ ଯାହା କରିପାର, ପଇସା କାଟ ଯେନ୍ନା କାଟ। ତମେ ଯାହା ବି କର ସେଟା। ତ ସେଥିର୍ ଲାଗି ମୁଇଁ ଦର୍ଶକ ମାନକେ କି ଯେନ୍ କଷ୍ଟମର ମାନେ ଆଜ୍ଞା ମାନକେ ମୁଇଁ କହବାର୍ ଲାଗି ଚାହୁଁଛେ କି ଯେ ଯେନ୍ ଭାଇ ବି ଯାଉଛେ କାମ କରି, ସେ ଭାଇ ବିଲକୁଲ ମୋର୍ କାମ କେ ଖରାପ କରି ବୋଲି କରି ନାଇଁ ଚାହେଁ, କି ମୋର୍ ମସିନ୍ କାଣା ହଉ ବୋଲି କରି ନାଇଁ ଚାହେଁ। ତ ସେ ଭିତରେ ନେ ଆପଣ ମାନେ ଜାଣା ବି ହେଇଯାଉଛେ, ତାକୁ ଟିକେ ଟାଇମ୍ ଦିଅନ୍। ଟାଇମ୍ ଦିଅନ୍। ଅଧା ଘଣ୍ଟା ଘଣ୍ଟେ ଟାଇମ୍ ଦିଅନ୍ ଯେ ତୁଇ ବାବୁ କାମ କର ଏନ୍ତି ସେନ୍ତି, ତାର ବାଦରେ ଯଦି ନାଇଁ ହଉଛେ, କାଁ କର, ତାର ଭାଗ୍ୟ ଖରାପ। ହଁ। ସେଇ ପାସେ ମୋର୍ ବି ଭାଗ୍ୟ ଖରାପ ବୋଲି କରି ସେ ସରେଣ୍ଡର କରବାର କଥା। ଇଟା ମୁଇଁ କହବାର୍ ଲାଗି ଚାହୁଁଛେ। ସବୁ ପ୍ରୋଗ୍ରାମ ତ ନାଇଁ ହେବା, ଗୁଟେ ଦୁଇଟା ଏନ୍ତି କେନେ କେନେ ହେଇଯାଏସି, ଇଟା କହି ନି ହୁଏ। In case. ହଏ, କହି ନି ହୁଏ ଇ ଜିନିଷ ମାନେ। ଆର୍ ଆମେ ବି ଆଗେ ବି ଯେନ୍ ଜେନେରେଟର, ଛୋଟିଆ ଜେନେରେଟର ମାନେ ଧରୁଥିଲୁ, ଡବଲ ଜେନେରେଟର ଧରୁଥିଲୁ। ହଁ, ହଁ, ହଁ। ଆର୍ ଏକ୍ସଟ୍ରା ଡିଜେଲ କେରୋସିନ ଧରୁଥିଲୁ ଆଗେ। ମୁଇଁ ତ ଜେନେରେଟର କେରୋସିନ ଧରଲା ବେଲକେ ଏକ୍ସଟ୍ରା 5 ଲିଟର, 10 ଲିଟର କେରୋସିନ ବି ଧରୁଥିଲୁ, ଏକ୍ସଟ୍ରା ପ୍ଲଗ ବି ଧରୁଥିଲୁ। ହଁ, ହଁ। ସବୁ ଏକ୍ସଟ୍ରା, ଆମର ତ ଟେପନି ଏକ୍ସଟ୍ରା ସବୁବେଲେ ରହୁଛେ ଆଜ୍ଞା। ଡ୍ରାଇଭର ବି ଡବଲ, ନିଶାନ ଢୋଲ, ତାସା ବି ଏକ୍ସଟ୍ରା ଏକ୍ସଟ୍ରା ଧରୁଛୁ, ଟେପନି ମାନେ ସବୁ ଆମର ଟେପନି ରହୁଛେ। କାଏଁ କି କଣ୍ଟିନ୍ୟୁ ପ୍ରୋଗ୍ରାମ ମାନେ ବି ରହୁଛେ। ବହୁତ ପରିଶ୍ରମ ବି ହଉଛେ। ସେଥିର୍ ଲାଗି ବୋଲିକରି ସବୁ ଏବେ ସବୁ ଟେପନି ଧରୁଛୁ। ଜେନେରେଟର ବି ଆଗେ ଦୁଇଟା ଧରୁଥିଲୁ, ଏବେ ଡିଜେ ହେଲା କେ ନାଇଁ ଧରବାର ଦୁଇଟା ଜେନେରେଟର। କ୍ୟାସିଓ ବି ଦୁଇଟା ଧରୁଛୁ, ପ୍ୟାଡ୍ ଦୁଇଟା ଧରୁଛୁ। ଲିସାନ 12ଟା ଜାଗାରେ 15ଟା ଲିସାନ ଧରୁଛୁ, ଛଅଟା ତାସା ଜାଗାରେ ଆଠଟା 10ଟା ତାସା ଧରୁଛୁ। ଏନ୍ତା ହେଇକିନା ଆମେ ମ୍ୟାନେଜ କରି କରି କାମ କରୁଛୁ ପବ୍ଲିକ ର ଲାଗି, ପବ୍ଲିକ କେ ଖୁଶ କରୁଛୁ। ଏଇଟା ଗୋଟେ ଦେଖ ଖୁସି କରବା ଜିନିଷ। ହଁ, ଖୁସି କରବା ଜିନିଷ। ପବ୍ଲିକ କେ ଖୁସି କରୁଛୁ, ମାନେ ସେମାନେ ଭାବୁଛନ୍ ଯେ ଏତ୍କି ପଇସା ଦେଇଦେଲେ ବେଲେ କିଣି ଦଉଛୁ ବୋଲି ଭାବୁଛନ୍। ବଟ୍ ହେଟା ନାଇଁ, ସେ ତାଙ୍କର ଥିଙ୍କିଂଟା ଭୁଲ ହେ। ହଁ, ହଁ, ଭୁଲ। ଭାବ, 30-30ଟା ପିଲାକେ ନେଇକିନା କି ଲୋକେ କାମ କରିକିନା ଏତ୍କି ପବ୍ଲିକ କେ ଖୁଶ କରିକିନା ଦେଖ, ମୁଇଁ ତ ଆଗରୁ ବି କହିଛେଁ, ୱିଦାଉଟ୍ ମଦୁଆ କି ୱିଦାଉଟ୍ ଡ୍ରିଙ୍କର କେବେ ନାଇଁ ଯାଏ କାମ କରି। ହଁ, ହଁ। ସେମାନକେ ସଂଘର୍ଷ କରିକିନା, ତାଙ୍କେ ଖୁସି କରିକିନା, ଏବେ ଆମର, ମୁଇଁ ତ ପବ୍ଲିକ କେ କହିବି କି ଯେ ଗୋଟେ ଗୋଟେ ଜାଗାରେ ଝିଅ ମାନେ ଉପରେ ଯେନ୍ ନାଚୁଥିସନ୍, ବେଲେ ଗନ୍ଦା ଇସାରା ମାନେ କରସନ୍, ହଁ, ହଁ। ଖରାପ ଇସାରା ମାନେ, ଭାଇ ଦେଖ, ସେ ଝିଅ ମାନେ ତାଙ୍କର ପେଟର ଲାଗି ହଁ, ପେଟର ଲାଗି ଏକା। ଦୁଇ ପଇସା କମାବ ବୋଲି। ଦୁଇ ପଇସା କମାବାର ଲାଗି ଆଉଛନ୍। ସେମାନେ ହେତେ ପବ୍ଲିକ ର ସାମ୍ନାରେ ନାଚୁଛନ୍। ସେମାନକେ ତମେ ମାନେ ଅପବ୍ୟବହାର କରବ। ହଁ। ସେମାନେ ବି ଗୋଟେ ଗରିବ ଝିଅ, ତମର ବି ଗୋଟେ ଭଉଣୀ ଅଛେ, ତମର ବି ଗୋଟେ ମା ଅଛେ, ସେମାନେ ବି ଗୋଟେ କାର ଭଉଣୀ ଗୋଟେ, କାର ଝିଅ ଗୋଟେ। ସେମାନେ ଆସିକରି ଉପରେ ନେ ନାଚୁଛନ୍ ତାଙ୍କର ପେଟର ଲାଗି। ତାଙ୍କର ଥ୍ରୋରୁ କାଣା ହେଲେ ତୁମେ କହିପାର। ହଁ, ହଁ। ବଟ୍ ତୁମେ ତାଙ୍କେ ଆଗରୁ ତମେ ଯଦି ଗନ୍ଦା ଇସାରା କରବ, ଗୁଡ଼ି ପଥର ଟିପବ, ଅଟୋମେଟିକ ସେମାନେ କାଣା ହେବେ। ତ ସେଥିର୍ ଲାଗି ପ୍ଲିଜ ଦର୍ଶକ ମାନକେ, ଆଜ୍ଞା ମାନକେ, ଯେନ୍ ମାନେ କି ଦେଖବେ ସେମାନକେ ମୁଇଁ କହୁଛେଁ ଯେ ଇ ଜିନିଷଟା ନାଇଁ କରବେ। ସେ ପେଟର୍ ଲାଗି ଆସିକରି କାମ କରୁଛନ୍, ସପୋର୍ଟ କର। ଆଉ ଆପଣମାନକେ ଯାଇକିନା ଏତେ ଏତେ ବଜା ଢୋଲ, ଲିସାନ, ତାସା, ମୟୂରୀ ବଜେଇକିନା ଖୁସି କରୁଛନ୍, ସେଟାକେ ଏନ୍ଜୟ କରନ୍। ଆର୍ ଏନ୍ଜୟ ସେମାନେ କରେବା ଲାଗି ଦିଅ, ବଜାବା ଲାଗି ଦିଅ। କେନ୍ତା କାଣା ପ୍ରୋସେସ କରୁଛନ୍ ସେଟା କାଏଁ କର। ଯଦି ଆପଣମାନେ ଜାନିଛନ୍ ବେଲେ ତୁମେ କହ ଯେ ଇ ଜିନିଷରେ ଏନ୍ତା ହେସି, ଆଡଭାଇସ ଦିଅ। ହଁ, ହଁ। କେବେ ନିଜର ଭୁଲ କେବେ ନାଇଁ ଜାନି ପାରେ ନିଜର ଲୋକ। ହଁ, ହଁ, ନାଇଁ ଜାନି ପାରେ। ମୋର ଭୁଲ ମୁଇଁ ନିଜେ ଜାନବି କେଁ? ନାଇଁ, ନାଇଁ। ନାଇଁ ଜାନି ନା। କହଲେ ଏକା ଜାନବେ, ହଁ, ଇ ଜିନିଷ ଭୁଲ ଅଛେ। ସାମନା ବାଲା କହବା ଯେ ଆଜ୍ଞା ତୁମର ଏନ୍ତା କି ସେନ୍ତି କରବାର କଥା। ଏଇଟା ଗଲ। ବିଫଳରୁ ବି ସଫଳ ହେସି। ହଁ। ଯେତେବେଲେ ବିଫଳ ନାଇଁ ହୁଅ, ତୁମେ ସଫଳ ନାଇଁ ଏକା ହେଇପାର। ବିଲକୁଲ ନାଇଁ। ତ ସେତ୍କି ମୁଇଁ କହୁଛେଁ କି ଯେ ଯେବେ ହାରବ ନାଇଁ ଶିଖେ, ତେବେ ଆର୍ ଦିନ ସକ୍ସେସ ହେବା। ଏଇଟା ହଉଛେ ମୋର ଏଇଟା। ଆଉ ଯେନ୍ ଯେନ୍ ଲୋକ ବି ଜାଣା ହଉଛେ ପ୍ରୋବ୍ଲେମ, ସପୋର୍ଟ କରନ୍ ଆପଣମାନେ। କଥାବାର୍ତ୍ତା ହେନା ଜାନଲା, ଲେକିନ୍ ଇହାଦେ ଦାଦା ଆଉ ଗୁଟେ ଜଣକେ ଇଣ୍ଟ୍ରୋଡ୍ୟୁସ୍ କରବେ, ଯେନ୍ କି ତାକର୍ ଇ ଜର୍ଣ୍ଣିରେ ବହୁତ ହେଲ୍ପ କରିଛନ୍, ସାଥ ଦେଇଛନ୍, ସେମାନକେ ଆଗକେ ବଢ଼ାବାର୍ ଲାଗି ଆଉ ଗୁଟେ ମୁକାମକେ ହାସିଲ କରବାର୍ ଲାଗି। ବନ୍ଧୁ, ମୁଇଁ କଳ୍ପେଶ ସୁନା। ଏଇଟା ହଉଛେ ମୋର୍ ଭାଇ ଏ, ଯେନ୍ କି ମୁଇଁ କହୁଥିଲି ଆଗରୁ, ମୋର୍ ମଝିଆ ଭାଇ ଏ, ଆଉ ତାର୍ ସହାନୁଭୂତି, ତାର୍ ଯେତ୍କି ସାହାଯ୍ୟ, ସବୁ ଅବଦାନ ସବୁ ଇ କରସି ଏ। ଆଉ ଯେତ୍କି ଡିଜାଇନ ଫିଜାଇନ, ଯେତ୍କି ଆର୍ଟ ଫାର୍ଟ, ଯେତ୍କି ଜିନିଷ୍ ବି ହେସି, ତାର୍ ଥ୍ରୋରୁ ହିଁ ହେସି ଏ। ମୁଇଁ ଖାଲି ପ୍ରେଜେଣ୍ଟ ରହିସି, ଆଉ ଖାଲି ପେ କରବାଟା ଜାନିସି। ଭାଇ ସବୁ କିଛି ସେ କରସି ଏ। ପୁରା ଫିଲ୍ଡର ଟୋଟାଲ କାମ ଏକା ଆମର ଇ ଦାଦା ଏକା ତାମାନେ ମ୍ୟାନେଜ କରସନ୍। ପୁରା ସବୁ ଅପଡେଟ୍, ସବୁ ଲାଇଟ୍ ଫାଇଟ୍ କେନ୍ତା ହେବା, କେନ୍ତା କାଣା ସବୁ ଡିଜାଇନ ଫିଜାଇନ ସବୁ ନେଟ୍ ଫେଟ୍ରୁ କାଢିକିନା ସେ ହିଁ ସବୁ କିଛି। ଦେଖ, ଏଇଛନ୍ ତମେ ଦେଖ, ଦାଦା ତାମାନେ ସେଟଅପ୍ର ଗୁଟେ ୟୁନିକ୍ ଅଛେ, ପୁରା ବହୁତ ୟୁନିକ୍ ଦିଶସି ସବକର୍ନୁ। ଯେତେ ବି ଆମର ସେଟଅପ୍ ଅଛେ, ତ ସେ ସେଟଅପ୍ ସବୁ ଡିଜାଇନ, ଯେତେ ବି ତାମାନେ ୟୁନିକ୍ ଡିଜାଇନ ମାନେ ଆସୁଛେ, ଆଉ କିଛି ୟୁନିକ୍ ଡିଜାଇନ ତାମାନେ ନୂଆ ନୂଆ ଜିନିଷ କରବାଟା ଯେନ୍ ସବୁ ଥିଙ୍କିଂ, ସବୁ ଆମର ଦାଦା ଏକା ତାମାନେ ଅବଦାନ ଅଛେ। ତ କିଛି କହବେ ଏଇଛନ୍ ଅପକମିଂ ଆପର ସେଟଅପ୍ରେ କିଛି କି ଗେଟଅପ୍ରେ କାଣା କିଛି ଅପଡେଟିଂ ଅଛେ? ସେଟଅପ୍ରେ ତ ନାଇଁ ଆସେ। ସେଟଅପ୍ରେ 2026ରେ ଯଦି ହେଇପାରବା ବେଲେ, ମା'ଙ୍କର ଦୟାରୁ କିଛି ହେଇପାରୁଛେ ବେଲେ 2026ରେ ନୂଆ ସେଟଅପ୍ ଆନବାର ପ୍ରୟାସ ଚାଲିଛେ। ବଟ୍ ଏବେ ଗେଟଅପ୍ରେ ଟିକେ ଆପଣମାନଙ୍କର ଲାଗି କିଛି ନୂଆ ଦେଖବାକେ ମିଲବା, ମେଲୋଡି ଦୁନିଆରେ କିଛି ଗୋଟେ ନୂଆ ଦେଖବାକେ ମିଲବା ବୋଲିକରି ଆମେ ଟିକେ ଜାରି ରଖିଛୁ। ଗଣେଶ ପୂଜା ବିସର୍ଜନ ଠାରୁ ଆମର ନୂଆ ଗେଟଅପ୍ଟା କିଛି ନୂଆ ଆକାରରେ ହେବା ବୋଲିକରି ଆମେ ଟିକେ ତାମାନେ ବେଶୀ କରି ଆମର ଗଣେଶ ପୂଜା ବିସର୍ଜନ ଲାଗି ନା? ବିସର୍ଜନ ଠାରୁ ଆମର ଆରମ୍ଭ କର୍ମା। ବିସର୍ଜନ ଲାଗି ତାମାନେ ଏଇଟା ଷ୍ଟାର୍ଟିଂ ହେବା। ତ ଏନ୍ତା ଅଛି ବହୁତ। ଆପଣମାନେ ଦେଖବେ, ଟିକେ ନୂଆ ଆକାରରେ ବାହାରବା। ହଁ, ହଁ। ଆପଣମାନକେ ବି ଭଲ୍ ଲାଗଲା, ଏନ୍ତା କିଛି ଗୋଟେ ଡିସିଜନ କରିଛୁ ଆରୁ ଆମେ ବାହାର କର୍ମା ବୋଲି ଇଟା କରିଛୁ। ସେଟା ସରପ୍ରାଇଜ ହେବା। ଆଉ ନାଇଁ କୁହାହେ। ଆଉ ଆଜିକାଲି ତ ଏବେ ଦେଖୁଛନ୍ ତ ପ୍ରୋଗ୍ରାମ ପତର ଅଫ୍ ଅଛେ, ସେ ଭାଇ ମାନେ ଅଫ୍ ଟାଇମରେ ଆଇଛନ୍। ହେଲେ ଗାଡ଼ିଟା ପାଲ ଫାଲ ହେଇଛେ ବର୍ଷାର ପ୍ରୋଟେକ୍ସନ ଲାଗି, ଆଉ ନାଇଁ ଖୁଲି ହେଲାନ ନା। ଆଉ ଯେନ୍ଟା ମାନେ କି ଆପଣ ମାନେ ତ ଦେଖୁଛନ୍, ସବୁବେଲେ ୟୁଟ୍ୟୁବରେ ବି ଦେଖୁଛନ୍ ସେଟଅପ୍ ଫେଟଅପ୍ କେନ୍ତା ହେଇଛେ ବୋଲିକରି, ଆଉ ସେଟାକେ ନେଇକିନା ସେ ଭାଇ ମାନେ ଇଏ କରବେ ଆଉ। ଆଉ ଯେତେ ବି ତମର ତାମାନେ ପ୍ରୋଗ୍ରାମ ମାନେ ବୁକିଂ କରବାର ଅଛି, ବିସର୍ଜନ ହଉ କି ଆମର ବାହାଘରର, ତ ଦାଦାର ସେଟଅପ୍କେ ବୁକିଂ କର। ତମେ ତାମାନେ ସ୍କ୍ରିନ୍ ତି ନମ୍ବର ଦିଶୁଥିବା, ଆଉ ଦାଦାର ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ଇନଷ୍ଟାଗ୍ରାମ ହ୍ୟାଣ୍ଡେଲ୍ ବି ଅଛି, ସେଟା ଆମେ ଡିସ୍କ୍ରିପ୍ସନ୍ରେ ଦେଇଦେଇଛୁ। ସେନେ ଯାଇକିନା ତାମାନେ ତାକର ପୁରା ପ୍ରଫେସନାଲ୍ ଆଇଡି, ଅଫିସିଆଲ୍ ଆଇଡି, ସେନେ ଯାଇକିନା ଫଲୋ କର, ତାକର ଅପକମିଂ ଇଭେଣ୍ଟ ମାନଙ୍କର ପ୍ରୋଗ୍ରାମ ମାନଙ୍କର ଅପଡେଟ୍ ପାଇଯିବ।